ତ ଆପଣମାନେ ତ ଥମ୍ବନେଲ ଦେଖିକିରି ଜାନି ସାରିଛନ୍, ଆଜି ମୁଇଁ ଆସିଛେଁ ମା ମଙ୍ଗଳା ହ୍ୟାଣ୍ଡଲୁମ୍ କେ, ଆର୍ ଆଜି ଆପଣଙ୍କୁ ବଢ଼ିଆ ବଢ଼ିଆ କଲେକ୍ସନ ଦେଖାହେବା। ସେତାର ଆଗରୁ ମୁଇଁ ଟିକେ ଇନର ମୁଇଁ ଇଣ୍ଟରଫେସ୍ ଦେଖଉଛେଁ। ତ ଆସୁନ୍, ଭିଡିଓ କେ ଷ୍ଟାର୍ଟ କର୍ମା। ଆଉ କାଣା କହେମି ଆପଣଙ୍କୁ, ଦେଖଲେ ତ ମୋର୍ନୁ ବଡ଼ନ୍, ମୁଇଁ ନାନୀ ହିଁ କହେମି, ଚଲବା ତ? ତ ସବୁଠାନୁ ପହେଲା ଆପଣଙ୍କୁ ବହୁତ ବହୁତ ସ୍ୱାଗତ ସମ୍ବଲପୁରୀ ଏକ୍ସପ୍ଲୋର ୟୁଟ୍ୟୁବ ଚ୍ୟାନେଲରେ। କେନ୍ତା ଅଛନ୍? ବଢ଼ିଆ। ହଁ, ତ ଏନ୍ତା କରୁନ୍, ସବୁଠାନୁ ପହେଲା ଆପଣଙ୍କର ପରିଚୟ ଆମର ୟୁଟ୍ୟୁବ ଫ୍ୟାମିଲି କେ ଦେଇ ଦଉନ୍, ଯେନ୍ତା ଆମର ୟୁଟ୍ୟୁବ ଫ୍ୟାମିଲି ଆପଣଙ୍କ ସାଙ୍ଗେ ଡାଇରେକ୍ଟ ଯୋଡ଼ି ପାରବେ। ମୋର୍ ନାଁ ହଉଛେ ଶ୍ୱେତା ମିଶ୍ର। ଆଜ୍ଞା। ଆମର୍ ସପ୍‌ଟା ଅଛେ ସମ୍ବଲପୁର ମେନ୍ ରୋଡ ବୁଢ଼ାରଜା ଉପରେ, ମା ମଙ୍ଗଳା ହ୍ୟାଣ୍ଡଲୁମ୍। ତାର ଫାର୍ଷ୍ଟ ଫ୍ଲୋରରେ ଅଛେ ସପ୍‌ଟା। ଆଚ୍ଛା। ଆଉ ବେଲେ ଟାଇମିଂ କେନ୍ତା ରଖୁଛନ୍? ଆମର୍ ଟାଇମିଂ ସକାଲର 9:30 ବଜେ ଷ୍ଟାର୍ଟ ହେଇଯାଏସି, ରାତି 9:30 ତକ୍, ସକାଲର 9:30 ଟୁ ରାତି 9:30। ଆଉ ସମ୍ବଲପୁରୀ ଭେରାଇଟି ଉପରେ କାଣା କାଣା ରଖୁଛନ୍? ଆମର୍ ପାଖେ ରହେବା ଲେଡିଜ୍ କୁର୍ତ୍ତି, ସାର୍ଟ, ଢିଲା, ଜେଣ୍ଟସ୍ ଢିଲା ଆଇଟମ୍, ଲେଡିଜ୍ ମାନଙ୍କର ସବୁ ଆଇଟମ୍ ରହେବା। ସବୁ କିଛି। ଶାଢ଼ୀ, ପାଟ। ସବୁ କିଛି ଭଲ। ତ ଦେଖୁନ୍, ସବୁ କଲେକ୍ସନ ରେଡି ହେଇ ସାରିଛେ। ନାନୀ, ଆମକୁ ସବୁଠାନୁ ପହେଲା କଲେକ୍ସନ ଦେଖୁନ୍। ପହେଲା କଲେକ୍ସନ କେନ୍ଟା ଦେଖାବେ ଯେ? ଦେଖୁନ୍, ଆଗ ଇଟା ଗୁଟେ କଡ଼ା କିସମର ଶାଢ଼ୀଟେ ଦେଖଉଛନ୍। ଇଟା ତ ମୁଇଁ କାହିଁ ଦେଖି ନାଇଁ ଥାଇ, ଇଟା ପହେଲା ଦେଖୁଛେଁ। ଦେଖୁନ୍, ଆଗ ସେ ଲଣ୍ଡନ ଟାୱାର ଲେଖେ ଫେରା ଡିଜାଇନ ହେଇଛେ, ଦେଖି ପାରୁଛନ୍। ଆର୍ ଭାଗେ ଖୋଲି ଦେବେ ତ ଇଟାକେ, ଆର୍ ଭାଗେ ଖୋଲି ଦେବେ। ଆର୍ ନାନୀ, ଆଜ୍ ଗୁଟେ ଏନ୍ତା ଦାମ ବତଉନ୍, ଯେନ୍ଟା ସମସ୍ତଙ୍କର ଭିତରେ ଗୁଟେ ମନର ଭିତରେ ଯେନ୍ ଡରଟା ରହିଛେ, ସେଟା ହଟି ଯିବା। କେତେ ଟଙ୍କା ପଡ଼ବା ଇଟା? ଇଟା 1000 ଟଙ୍କା। 1000 ଟଙ୍କା। ଦେଖୁନ୍, ଆପଣମାନଙ୍କର ସବୁଠାନୁ ମାନେ ଫେଭରେଟ୍ କଲର ଦେଖୁନ୍, ମେହେନ୍ଦୀରେ କଫି କଲରରେ ମିଲୁଛେ। ଆର୍ ଇତାର ଦାମ ଆପଣମାନେ ଜାନବେ ତ କପାଲର ବାଲ୍ ମାନେ ପୁରା ଉଡ଼ି ଯିବା, ଗାୟବ ହେଇଯିବା। ଦେଖୁନ୍, କଲେକ୍ସନ କେନ୍ତା ହେଇଛେ। ଓ ନା, ନାନୀ ଘରେ କଥା ଶୁନିକି ହସି ନେଲେ। ବାକି ତାର ଦାମ ନାଇଁ ବତାବାର ଜି। ଇଟା 2900 ଟଙ୍କା ପଡ଼ବା। 2900 ଟଙ୍କା ପଡ଼ବା। ବ୍ଲାଉଜ ପିସ୍ ସେତି ଅଛେ? ହଁ, ନାଇଁ ନ। ନାଇଁ ନ ତ? ଆଚ୍ଛା, ଠିକ୍ ହେ। ଦେଖୁନ୍। ଶାଢ଼ୀ ମାନେ ଦେଖୁନ୍। ଥାନ ଶାଢ଼ୀ କଲେକ୍ସନ ମାନେ ଦେଖୁନ୍। ଇଟା ସବୁ ବିନା ବ୍ଲାଉଜ ପିସ୍ ବାଲା କି କେନ୍ତା? ହଁ, ନାଇଁ, ବ୍ଲାଉଜ ପିସ୍ ସାଙ୍ଗେ ଅଛେ। ଆଚ୍ଛା, ଆଚ୍ଛା। ଇଟା ବ୍ଲାଉଜ ପିସ୍ ସାଙ୍ଗେ। ଦେଖୁନ୍। ଆସବା। ଆଚ୍ଛା। ଇଟା ଆପଣଙ୍କୁ ପଡ଼ିଯିବା। କେତେ? 3000 ଟଙ୍କା ପଡ଼ବା। 3000 ଟଙ୍କା ପଡ଼ବା ବ୍ଲାଉଜ ପିସ୍ ସାଙ୍ଗେ? ବ୍ଲାଉଜ ପିସ୍ ସାଙ୍ଗେ। ଚାଲ, ଠିକ୍ ହେ। ସବୁ ହେନ୍ତା କଲେକ୍ସନ ମାନେ ରହିବା। ଇଟା ବି 3000? ହଁ, 3000, 3200 ଏନ୍ତା ରେଞ୍ଜରେ। ଆଚ୍ଛା। ଇଟା ମାନେ ଆସିଯିବା। ଠିକ୍। ଦେଖୁନ୍, ଆର୍ ଗୁଟେ ଭେରାଇଟି, ଥାନ ଶାଢ଼ୀ। 2800ରୁ 3200 ଭିତରେ ଆସିଯିବା ସବୁ। ଆଚ୍ଛା, ଇ ସବୁ ଭେରାଇଟି ନାଇଁ? ଆଜ୍ଞା। ଦେଖୁନ୍, ନେ, ହେନ୍ତା ନାଇଁ କରୁନ୍, ପୁରା ପରଫେକ୍ଟ ପ୍ରାଇସ୍ ବତଉନ୍, କେତେ ପଡ଼ବା ଇଟା? ଆଚ୍ଛା। ହଁ। ଇଟା ପଡ଼ିଯିବା, ଇଟା 3500 ଟଙ୍କା। 3500 ପଡ଼ବା ନାଇଁ? ହଁ। ଇଟା ତାର ଆଞ୍ଚଲର କାମ ହେ। ଇଟା ଆଞ୍ଚଲର। ବଢ଼ିଆ, ବଢ଼ିଆ। ଦେଖୁନ୍, କ୍ୱାଲିଟି ଆର୍ ଦାମ ଏକ ନମ୍ବର। ଫେର୍ ବ୍ଲାଉଜ ପିସ୍ ମିଲୁଛେ। ଦେଖମା, ଆଉ ନୂଆ କଲେକ୍ସନ କାଣା ନାନୀଙ୍କର ମାନେ ସପ୍‌ରେ ଆଭେଲେବଲ୍ ଅଛେ। ଥାନ ଶାଢ଼ୀ। କ୍ୱାଲିଟି ଆପଣମାନେ ଦେଖୁନ୍, ପରା ପରା ଖୁଜଲେ ବି ନାଇଁ ମିଲେ, ଏନ୍ତା ଡିଜାଇନ ଅଛେ। ଦେଖୁନ୍, କେନ୍ତା ହେଇଛେ। ନାନୀ, ଦାମ ବତାବେ ତ? ଇଟା 3500 ଟଙ୍କା ପଡ଼ବା। 3500 ପଡ଼ବା, ବ୍ଲାଉଜ ପିସ୍ ସାଙ୍ଗେ? ହଁ, ବ୍ଲାଉଜ ପିସ୍ ସାଙ୍ଗେ। ବଢ଼ିଆ, ଦେଖୁନ୍। ତାରପରେ ଇଟା ଗୁଟେ କେନ୍ତା ଡିଜାଇନ ଦେଖୁନ୍, ବା, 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 ତବା, ତବା, ତବା କଲେକ୍ସନ ଦେଖୁନ୍, ଗୁଟେ ନୂଆ ଡିଜାଇନଟେ ଦେଖବାକେ ମିଲଲା। ଇଟା କେତେ ଲଗାବେ ଆମକୁ? ଇଟା ତ 2600 ଟଙ୍କା। 2600? Blouse piece. ବୁଆଗୋ, ମହଙ୍ଗା ଶାଢ଼ୀ ଫେଲ୍ ହେଇଯିବା। ଦେଖୁନ୍, 2600 ଟଙ୍କା ଦାମ ରଖିଛନ୍। ତାହାରୁ ଆଉ କିଛି ନୂଆ ଭେରାଇଟି ଦେଖମା। ଦେଖୁନ୍ ତ ନାନୀ, ଆଜି ଇଟା ମୋର୍ ପହେଲା ଭିଡିଓ ଏ, ମୁଇଁ ଗୁଟେ ଜିନିଷ ଡିମାଣ୍ଡ କରମି। ହଁ। ମୁଇଁ ଚାହେମି ଆମର୍ ୟୁଟ୍ୟୁବ ଫ୍ୟାମିଲିକୁ ନିଜର ଷ୍ଟାଇଲରେ ଲାଇକ୍, ସେୟାର, ସବସ୍କ୍ରାଇବ କରବାଟା କହୁନ୍ ତ, କେନ୍ତା କହେବେ ଯେ ଆମେ ଟିକେ ଶୁନମୁ। ଠିକ୍। ହଁ, ହଁ, କହୁନ୍। ହଁ, ଆମର ସମ୍ବଲପୁରୀ ଏକ୍ସପ୍ଲୋରର ଏକ ନମ୍ବର। ହଁ। ଚ୍ୟାନେଲ କେ ଆପଣ ମାନେ ଫଲୋ କରୁନ୍, ଲାଇକ୍ କରିଦଉନ୍, ସବସ୍କ୍ରାଇବ କରିଦଉନ୍। ବାବୁ ବହୁତ ବଢ଼ିଆ ଟେ, ତାଙ୍କର ଭିଡିଓ କେ ବହୁତ ବହୁତ ସେୟାର କରିଦଉନ୍। ଏକ ନମ୍ବର। ଆର୍ କିଛି କହେବେ? ହଁ, ବହୁତ ଜଲଦି ଜଲଦି ଆପଣ ମାନେ ଆପଣଙ୍କର ସବୁ ଚ୍ୟାନେଲ ରେ ତାଙ୍କର ଭିଡିଓ କେ ସେୟାର କରିଦଉନ୍। ପୁରା ଲାଖେ କରିଦଉନ୍ ବୋଲ। ହଁ, 1 ମିଲିୟନ ପୁରା। 1 ମିଲିୟନ ବେଲେ ତ ମୁଇଁ ଏରୋପ୍ଲେନ ବାଟେ ଉତରିମି। ଦେଖୁନ୍ ଇ କଲେକ୍ସନ। ତାରୁ ଇତାର ଫୁଲ ଡିଜାଇନ ଦେଖମା ଆଉ ଦାମ ଜାନମା। ଇଟା ହାଫ ହାଫ ହିସାବେ ଅଛେ ନାଇଁ? Half half. ଆଚ୍ଛା, ଆଚ୍ଛା। ଇଟା କେତେ ଲଗାବେ ଆମକୁ? ଇଟା ପଡ଼ିଯିବା, ହଁ, 3500 ଟଙ୍କା। 3500 ଟଙ୍କା ପଡ଼ବା ନାଇଁ? କ୍ୱାଲିଟି ମାନେ ପୁରା ବହୁତ ବଢ଼ିଆ ଅଛି। ୱାଓ, ଦେଖୁନ୍। ତ ବ୍ଲାଉଜ ପିସ୍ ସାଙ୍ଗେ ଅଛି। ଇଟା ଗୁଟେ ଦେଖୁନ୍, ଇନ୍ତା କଲେକ୍ସନ ଆପଣମାନେ କାହିଁ ଦେଖି ନାଇଁ ଥିବେ, ମୁଇଁ ତ ପହେଲା ଦେଖୁଛେଁ। ଦେଖୁନ୍, ଭେରାଇଟି କେନ୍ତା ହିସାବେ ହେଇଛେ ଯେ। ଆଉ ଇଟା କେତେ କହୁଛନ୍? ଇଟା 4000 ଟଙ୍କା। 4000 ଟଙ୍କା ପଡ଼ବା। ୱାଓ, ଜୀବନ ଧନ୍ୟ ହେଇଗଲା ଆଜି ନାନୀକର୍ ନେ ସାକ୍ଷାତ ହେଇକିରି, କଲେକ୍ସନ ମାନେ ଦେଖିକିରି। ଦେଖୁନ୍ ଭେରାଇଟି। 3000 ଟଙ୍କା ପଡ଼ବା। ଇଟା ବି 3000? ଆଜ୍ଞା, ବ୍ଲାଉଜ ପିସ୍ ସାଙ୍ଗେ। ବ୍ଲାଉଜ ପିସ୍ ସାଙ୍ଗେ, ବଢ଼ିଆ, ବଢ଼ିଆ। ଆଚ୍ଛା, କେନ୍ତି ବ୍ଲାଉଜ ପିସ୍ ଅଛେ ନେନ, ସେ ଜିନିଷ ଆମକୁ କ୍ଲିୟର କରୁଥିବେ ଟିକେ। ହଁ, ହଁ। ଆଚ୍ଛା, ଦେଖୁନ୍। ଥାନ ଶାଢ଼ୀ ମାନକେ ପ୍ରାୟ ବ୍ଲାଉଜ ପିସ୍ ଆସି ଯାଏସି। ଆସି ଯାଏସି, ହଁ, ହଁ। ବାକି କେତେଟା କଲେକ୍ସନରେ ନାଇଁ ବି ଆସେ। ହଁ। ଦେଖୁନ୍, ଇଥି କେତେ ସୁନ୍ଦର କାମ ହେଇଛେ, ଆପଣମାନେ ଦେଖୁନ୍। ନାନୀ, ବହେନ, ମା, ମାଉସୀ ଯିଏ ବି ପିନ୍ଧବେ, ମସ୍ତ ଲାଗବା। ଦେଖୁନ୍, ଆର୍ ଗୁଟେ ଇ କଲେକ୍ସନ, ୱାଓ, ଇଟା ତ ପୁରା ହଳଦୀ ତ କହେବାଟା ମୁସ୍କିଲ ହେ, ମଷ୍ଟର୍ଡ ୟେଲୋ କହେମା, କେନ୍ତା? ହଁ, ମଷ୍ଟର୍ଡ ୟେଲୋ। କେତେ ଲଗାବେ ଇଟା? ଇଟା ପଡ଼ିଯିବା 3900। 3900 ଟଙ୍କା। ତ ଆଜିର ଭିଡ଼ିଓ ଆପଣମାନେ ଗାଁ ପଡ଼ା ସହର ସବୁଠାନେ ସେୟାର କରୁନ୍। ନାନୀ, ବହେନ, ମାଉସୀ କେହେ ବାକି ନାଇଁ ରହବାର କଥା, ସମସ୍ତଙ୍କ ପାଖେ ଇ ଭିଡ଼ିଓ ପହଞ୍ଚି ଯିବାର କଥା। ଦେଖୁନ୍ ଭେରାଇଟି, ଇଟା କେତେ ଲଗାବେ? ଇଟା ବି ହେନ୍ତା ପଡ଼ବା, ଇଟା ପଡ଼ିଯିବା 3200 ଟଙ୍କା। ଇଟା 3200 ପଡ଼ବା। ଦେଖୁନ୍ ଭେରାଇଟି, ତେହେରୁ ଦେଖୁନ୍ ପୁରା ଆଜି ଆପଣଙ୍କୁ ନୂଆ ନୂଆ କଲେକ୍ସନ ଦେଖା ହେବା। ଦେଖୁନ୍, କମ୍ ଦାମର କଲେକ୍ସନ ଆପଣମାନେ ଖୋଜୁଥିଲେ, ନୂଆ ପ୍ୟାଟର୍ନ ଦେଖୁନ୍। 2300 ଟଙ୍କା। ମାତ୍ର 2300? 2300। ୱାଗୋ, ଇଟା ହାତ ବୁନେଇ ହେ ତ? ହାତ ବୁନା। 2300 ଟଙ୍କାରେ ମିଲୁଛେ? ହଁ। ଦେଖୁନ୍, ଆର୍ ଗୁଟେ କଡ଼ା ଡିଜାଇନଟେ ଦେଖୁନ୍, କେନ୍ କିସମ ହେଇଛେ? 3700 ଟଙ୍କା ପଡ଼ବା। ଦେଖୁନ୍, 3700, ଖାଲି 3700 ଟଙ୍କା। ଆର୍ ଗୁଟେ ଇ ଡିଜାଇନ ଦେଖୁନ୍, ସବୁ କାମକେ ଡିଟେଲ ହିସାବେ ଦେଖାମି ଆର୍ ଦାମ ବତାମି ପୁରା। 2600 ଟଙ୍କା ପଡ଼ବା। ମାତ୍ର 2600। ଆଚ୍ଛା, 2600 ଟଙ୍କା। ଆର୍ ଦେଖୁନ୍ ଡିଜାଇନ, କମ୍ ଦାମ ବାଲା ଆପଣମାନେ ଶାଢ଼ୀ ଖୋଜୁଥିଲେ, ଦେଖୁନ୍ କମ୍ ଦାମର କଲେକ୍ସନ। ତ ଆସୁନ୍ ଆପଣମାନେ ନାନୀକର୍ ସପ୍କେ ଭିଜିଟ କରୁନ୍। ଦେଖୁନ୍, ଇନେ ମସ୍ତ ସୁବିଧା ଅଛେ, ପୁରା ଆରାମ ସେ ଶାଢ଼ୀ ଆପଣମାନେ ଦେଖବେ ଆର୍ ପୁରା ହୋଲସେଲ ଦାମରେ ନେଇକରି ଯିବେ, ରିଟେଲ ପ୍ରାଇସରେ ନାଇଁ। ଇଟା କେତେ କହୁଛନ୍? 3200 ଟଙ୍କା। 3200। ୱାଓ, କଫି ଆଉ ମଠା କଲର। ଦେଖୁନ୍ ଇ ଡିଜାଇନ ପୁରା ଦେଖୁନ୍, ସାଙ୍ଗେ ସାଙ୍ଗେ ଦେଖୁନ୍ ଆର୍ ଅର୍ଡର କରୁନ୍, ଡିସପ୍ଲେ ଥି ନମ୍ବର ଦେଇଛେ। 3000 ଟଙ୍କା। ତାର ଆଞ୍ଚଲ ଟିକେ ଦେଖ। ଆଞ୍ଚଲ ଟିକେ ଦେଖେଇ ଦଉନ୍, ବଢ଼ିଆ ଲାଗୁଛେ, ମେହେନ୍ଦି କଲର ମତେ ବଢ଼ିଆ ଲାଗ୍ସି। ତ ଆର୍ ଗୁଟେ ଜିନିଷ ମୁଇଁ ନାନୀଙ୍କନୁ ପଚରାମି, ସମସ୍ତଙ୍କୁ ପଚରାସି, ନାନୀ, ଆପଣଙ୍କର ଫେଭରେଟ କଲର କେନ୍ଟା ଏ? ମୋରଟା? ହଁ। ମୋରଟା ଲାଲ କଲର। ଏ ବାଗୋ। ଲାଲ କଲର। ସମ୍ବଲପୁରୀ ଲାଲ କଲର। ହଁ, ସେଟା ତ ମେନ୍ କଲର ହେ। ଆଚ୍ଛା, ଠିକ୍। ନେକ୍ସଟ ଦେଖମା ଆଉ କାଣା ଆମକୁ ଦେଖାବେ ନାନୀ ଘରେ। ଲାଲ କଲର ଭଲ ଲାଗେ। ଏଟା ତ ସମ୍ବଲପୁରୀର ମେନ୍ କଲର ହେଟା ହେ ଆଉ। ଦେଖୁନ୍, ଆପଣଙ୍କୁ ଇଟା ସେ କାଁ ବଲସନ୍ ଯେ ପର୍ବତୀ ସଟା ବାଗି ଡିଜାଇନ ମିଲୁଛେ। ଦେଖୁନ୍, ମାତ୍ର 2500 ଟଙ୍କା। ଦେଖୁନ୍, 2500 ଟଙ୍କା ଦେବେ, ଏନ୍ତା ଶାଢ଼ୀ ଆପଣଙ୍କୁ ମିଲବା। ଆର୍ କିଛି ଏକ୍ସଟ୍ରା ଆପଣଙ୍କୁ ପେ କରବାକେ ନାଇଁ ପଡ଼େ, ଯେନ୍ଟା ପ୍ରାଇସ୍ ବତଉଛନ୍ ହେଟା ହି ହେ। ୱାଓ, ଇଟା କେନ୍ ହିସାବେ ଇଟା ଗୁଟେ ସପ୍ଟା କାମ ହେଇଛେ, ସେ ରେସିଂ କାର ଲେଖେନ୍ ଦିଶୁଛେ। 2900। 2900 ଟଙ୍କା। ଦେଖୁନ୍, ନୂଆ ନୂଆ କଲେକ୍ସନ। ଆପଣମାନେ ସବୁବେଲେ ଗୁଟେ ଡିଜାଇନ, ଗୁଟେ ପ୍ୟାଟର୍ନ ଦେଖୁଛନ୍, ଆଜି ଆପଣମାନେ ଦେଖୁନ୍ ନୂଆ ନୂଆ କଲେକ୍ସନ। ୱାଓ, ଇଟା ଗୁଟେ କାଣା ଗୁଟେ ଘର ଭିତରେ ପରବା ଡିଜାଇନ ନି? ଆଚ୍ଛା, ଯା ହଉ, ବଢ଼ିଆ ଜ୍ଞାନଟେ ଦେଲେ ମତେ। ଇଟା 3300 ଟଙ୍କା। 3300 ପଡ଼ବା। ଦେଖୁନ୍, ମସ୍ତ କଲର ମ୍ୟାଚିଂ ହେଇଛେ, ଦେଖି ପାରୁଛନ୍। ଆର୍ ଗୁଟେ ଇ ଡିଜାଇନ ଦେଖୁନ୍, ଆରେ ବାହ, ମସ୍ତ ଲାଗୁଛେ। ଖାଲି କମ୍ ଦାମର ଭେରାଇଟି ଆପଣମାନେ ଦେଖୁନ୍। ଖାଲି 2300। ଆଜ୍ଞା। ୱାଓ, 2300, 2300। ଆର୍ ଇଟା ଗୁଟେ ଦେଖୁନ୍। ଇଟା 3500। ଗାଢ଼ା ଶାଗୁଆ ଆଉ କଲାରେ ଦେଖୁନ୍, ଆପଣଙ୍କୁ ଧଡ଼ିରେ ସୂତା ଧଡ଼ି, ଫୁଲ ଧଡ଼ି ମିଲୁଛେ। କେତେ ବୋଇଲେ? 3500। ମାତ୍ର 3500। ଆର୍ ଦେଖୁନ୍ ଭେରାଇଟି, ଇଟା ସେ ପର୍ପଲ ବୋଲସନ୍ ନାଇଁ? ପର୍ପଲ କଲର, 3500 ଟଙ୍କା। 3500 ଟଙ୍କା। ଦେଖୁନ୍, କମ୍ ଦାମର ଭେରାଇଟି ଆପଣମାନେ ଦେଖୁନ୍, ପୁରା ଦେଖି ପାରୁଛନ୍, ତଲୁ ଉପର ତକ୍ ପୁରା ଥାକ୍ ମରା ହେଇଛେ। ଦେଖୁନ୍ ଇ କଲେକ୍ସନ, ଇତାର ନାଁ ଗାଁ ତ ମୁଇଁ ନାଇଁ ଜାନି, ଅଫିସିଆଲ କଲର କହେଲେ ଚଲବା। ଜାନିଛନ୍ ଭାଇ ଇତାର ନାଁ ଗାଁ? ଇତାର ନାଁ ନାଇଁ। ଫୁଲ ବାଲା ହେ। ଇତାର ଆଇଡେଣ୍ଟିଫିକେସନ କିଛି ନାଇଁ ନ ବୋଲ? ନାଇଁ। ଏଥିରେ କିଛି ଟ୍ରେଡିସନାଲ କାମ ନାଇଁ ନ, କିଛି ନାଇଁ ନ। ଆଚ୍ଛା, କେତେ ଲଗାବେ ଆମକୁ ଇଟା? କାନ୍ଧ ଶାଢ଼ୀ ହେ ଇଟା। କେତେ ଲଗାବେ? ଇଟା ପଡ଼ବା 3800 ଟଙ୍କା। 3800 ଟଙ୍କା। ଦେଖୁନ୍, ଆରେ ବାହ, ମସ୍ତ କଲେକ୍ସନ ହେଇଛେ। ଡିଜାଇନ, ବ୍ଲାଉଜ ପିସ୍ ଅଛି ଭାଇ? ଅଛି, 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 ଅଛି। ବଢ଼ିଆ, ବଢ଼ିଆ, ବଢ଼ିଆ। 3800 ଟଙ୍କା। ବ୍ଲାଉଜ ପିସ୍ ବି ଆସୁଛେ। ତ ନାନୀ, ଇ ଭିତରେ ଯେନ୍ ସଜେଇ ସଜେଇ ରଖିଛନ୍, ଟିକେ ଦେଖାବେ ତ। ହଁ, ଇଟା ସେ ପେପର ଡିଜାଇନ ବାଲା କେଁ? ଇଟା ପେପର ନୁହେଁ। ଆଚ୍ଛା। ଧଡ଼ି ଅଛେ। ଧଡ଼ି ଅଛେ କେଁ? ହଁ। ଆଚ୍ଛା, ଆଚ୍ଛା, ଆଚ୍ଛା। 2800 ଟଙ୍କା ପଡ଼ବା ନାଇଁ? ବହୁତ ଶାଢ଼ୀ ଆସବା। ବହୁତ ବହୁତ। ଦେଖୁନ୍, ବହୁତ ପ୍ରକାର ଶାଢ଼ୀ ଦେଖି ଦେଖି ଆପଣଙ୍କର ସକାଲୁ ରାଏତ ହେଇଯିବା, ରାଏତରୁ ଫେର୍ ସକାଲ ହେଇଯିବା। ଭେରାଇଟି ଦେଖୁନ୍। ଇଟା କେତେ କହୁଛନ୍? ବଢ଼ିଆ ଲାଗୁଛେ। ଇ ଶାଢ଼ୀର ଦାମ ଆସବା 2900 ଟଙ୍କା। 2900 ପଡ଼ବା ନାଇଁ? ହଁ। ଠିକ୍। ଆଚ୍ଛା, ଏନ୍ତା କଲେକ୍ସନ ଦେଖୁନ୍, ଯେନ୍ତା କାହିଁ ଦେଖବାକେ ନାଇଁ ମିଲେ, ଏନ୍ତା କଲେକ୍ସନ ଦେଖୁନ୍। ଆରେ ବାହ, ଲାଇଟ୍ କଲର ଯାହାର ଫେଭରେଟ୍ ହେ, ଦେଖୁନ୍, ସାଙ୍ଗେ ସାଙ୍ଗେ ପହଞ୍ଚୁନ୍। ଇଟା ଆମକୁ କେତେ ଲଗାବେ? ଇଟା ପଡ଼ିଯିବା। କେତେ? ଇଟା ପଡ଼ିଯିବା 3500 ଟଙ୍କା। 3500 ପଡ଼ବା ନାଇଁ? ତ ଦେଖମା, ଆଉ କାଣା ଦେଖାବେ। ଧୈର୍ଯ୍ୟ ଧରୁନ୍, ଆପଣମାନକୁ ଦେଖୁନ୍, ଯାହା ଅଛେ ଷ୍ଟୋରରେ ସବୁ ଦେଖା ହେବା। ଇଟା ଗୋଟେ ଦେଖୁନ୍, ଲାଇଟ୍ କଲର୍ କଲେକ୍ସନ୍। 3000 ଟଙ୍କା। 3000 ଟଙ୍କା ପଡ଼ବା। କାମ ଆପଣମାନେ ଦେଖୁନ୍, ଡଲା ଡଲା ଭାର ଭାର। ଆପଣମାନେ କମେଣ୍ଟ କରୁଥିଲେ, ସାନ ଶାଢ଼ୀ ଭିଡ଼ିଓ ଆନୁନ୍, ସାନ ଶାଢ଼ୀ ଭିଡ଼ିଓ ଆନୁନ୍। ଦେଖୁନ୍, ଆସିଗଲା କଲେକ୍ସନ୍। ଇଟା କେତେ କହୁଛନ୍? 3800। ମାତ୍ର 3800 ଟଙ୍କା। ତ ଇହାଦେ ଆମେ ମାନେ ଇଆଡ଼ୁ ଦେଖମା, କେନ୍ତା କେନ୍ତା ଶାଢ଼ୀ ମାନେ ବାହାରିବା ଯେ। ଦେଖୁନ୍, ପହେଲା କଲେକ୍ସନ୍ କେନ୍ଟା ବାହାରିବା? ମୟୂରଭଞ୍ଜ। ମସ୍ତ ଲାଗୁଛେ ଦେଖୁନ୍, ରାମା ଗ୍ରୀନ୍ ଆଉ ସେ କଫି କଲର୍, ବହୁତ କିଛି ୱାର୍କ ହେଇଛେ, ପୁରା 3D ବାଗିର ଲାଗୁଛେ। ସୁନ୍ଦର। ମୟୂରୀ ପଏଣ୍ଟ ଡିଜାଇନ। ଦେଖୁନ୍, ପିନ୍ଧିକିରି ଭଟା ଦି ବାହାରି ଯନ୍ ବେଲେ ପୁରା ମୟୂରୀ ଲେଖେ ନାଚବେ, ମୟୂରୀ ଲେଖେ ଚମକିବେ। ଦେଖୁନ୍, ଏତେ ସୁନ୍ଦର ଶାଢ଼ୀ ହେଇଛେ, ଦେଖିପାରୁଛନ୍? ୱାଓ, କାମ ଦେଖୁନ୍। କଲରରେ ବଡ। ଇଏ ବାଗୋ, ନାନୀ, ଏଇଟା ଘିନି ଘୁନା ହେବା କି ନାଇଁ ଏଇଟା? ହଁ, ହେବା। ହେବା ତ? କେତେ କହୁଛନ୍? ଏଇଟା 7000 ଟଙ୍କା। ମାତ୍ର? ମାତ୍ର 7000 ଟଙ୍କା ପଡବା। ଗୋଲ୍ଡେନ କଲରରେ ପୁରାପୁରି। ମସ୍ତ ଲାଗୁଛେ। ଧଡ଼ିରେ ଶାଢ଼ୀ ଅଛେ ବୋଲେ। ବଢିଆ, ବଢିଆ। ତିନ୍ ଧଡ଼ି, ଛଅ ଧଡ଼ି ଅଛେ। ଛଅ ଧଡ଼ି ଅଛେ ନାଇଁ? ହଁ। ତ ହେଟାକେ ସାଇଡ୍ କରୁନ୍ ଫଟାଫଟ, ଆମେ ବେଶୀ ଟାଇମ୍ ଇଆଡ଼୍ ସିଆଡ଼୍ ନାଇଁ କରୁନ୍, ସାଙ୍ଗେ ସାଙ୍ଗେ ସବୁ କଲେକ୍ସନ୍ ଦେଖମା। ଦେଖୁନ୍, ଇ ଶାଢ଼ୀ ମେହେନ୍ଦି କଲର୍ କାହାର କାହାର ଫେଭରେଟ୍ ହେ, କମେଣ୍ଟ କରୁନ୍। ୱାଓ, ଧଡ଼ି ବାନ୍ଧ ମଧ୍ୟେ ସପ୍ଟା ୱାର୍କ ହେଇଛେ, ପେପର ଡିଜାଇନ ହେଇଛେ, ଲତା ଫୁଲ ଡିଜାଇନ ହେଇଛେ। କାମ ଦେଖୁନ୍ କେନ୍ତା ହେଇଛେ। ନାନୀ, ଆର୍ ଭାଗେ ଖୁଲି ଦେବେ। ଦେଖୁନ୍, କାମ କେନ୍ତା ହେଇଛେ। କେନ୍ ବୁନକର ଆଜ୍ଞା ଇ ଶାଢ଼ୀ ବୁନିଛନ୍, ତାହାକୁ ହ୍ୟାଟ୍ସ ଅଫ୍, ସଲ୍ୟୁଟ୍। କାମର ସଫେଇ ଆପଣମାନେ ଦେଖୁନ୍। ଆଞ୍ଚଲର କାମ ଦେଖିଲେ ତ ପୁରା ରାତିର ଝୁମୁରା ମେଟି ଯିବା। ଦେଖୁନ୍, ଭୋକ୍ ସୋସ୍ ମେଟି ଯିବା। ଆର୍ ସାଙ୍ଗେ ସାଙ୍ଗେ ଦୌଡ଼ି ଦୌଡ଼ା କରି ପହଞ୍ଚି ଯିବେ। ଦେଖୁନ୍, କେନ୍ତା ଶାଢ଼ୀ ଆଏ। ନାନୀ, ଇତାର ଦାମ ଜଲଦି ଜଲଦି ଆମକୁ କ୍ଲିୟର କରୁନ୍। 7200 ଟଙ୍କା। 7200 ଟଙ୍କା। ତ ନାନୀ, ନର୍ଭସ ନାଇଁ ଲାଗବାର ତ? ନାଇଁ, ନାଇଁ, ନାଇଁ। ପୁରାପୁରି ନିଜର ଭାଇମାନେ କି ପୁରା ଫ୍ରି ହିସାବେ ଭିଡ଼ିଓ କର। ପୁରା। ଦେଖୁନ୍, ତ ସାଇଡ୍ କର, ସାଇଡ୍ କର, ଆର୍ ଇନେ ସାଇଜ୍ ନାଇଁ କର, ଆମର ପୁରା ଲାଇଭ୍ ହିସାବେ ଇଟା ସେଲ୍ ଚାଲିଛେ। ଦେଖୁନ୍, ଆର୍ ଗୁଟେ ଶାଢ଼ୀ, ଇଟା ବଗନ କି କାଣା ଇଟା? କି ପାରା ଏ? ଇଟା ହଂସ ଯୋଡ଼ା ଅଛନ୍। ଆଚ୍ଛା, ଆଚ୍ଛା। ହଂସ ମଧ୍ୟେ ତ ଇଟା ହଂସ ଅଛନ୍। ହଁ। ଏ ଧଡ଼ି ବାନ୍ଧ ମଧ୍ୟେ ହଂସ। ଇଟା ଗୁଟେ କାଣା ବଗ ମାନେ ଉଡୁଛନ୍ କି ପାରା ମାନେ ଉଡୁଛନ୍, ମୁଇଁ ଜାନି ନାଇଁ ପାରବା। ହଁ। ବାକି ବଢିଆ କାମ ହେଇଛେ। ଦେଖୁନ୍, ଇତାର ଆଞ୍ଚଲଟା ଦେଖିଦେବେ। Light dark colour combination. ଆଚ୍ଛା, ଦେଖୁନ୍, ବଢିଆ କାମ ହେଇଛେ। ଦେଖୁନ୍, କ୍ୱାଲିଟି ଆପଣମାନେ ଥରେ ଦେଖିନେଲେ, ଯଦି ବାହାନି ନେବେ, ଆପଣଙ୍କୁ 500 ଟଙ୍କା ଫାଇନ୍ ପଡ଼ବା। ଦେଖୁନ୍, ଶାଢ଼ୀ ଏନ୍ତା ହେଇଛେ। ଆର୍ ଇତାର ଫୁଲ୍ ବଡି କାମ ଦେଖୁନ୍, ପୁରା ସଠିକ୍ ଦାମ କହୁନ୍, କେତେ କହୁଛନ୍ ଯେ? ଇଟା 6800 ଟଙ୍କା। ମାତ୍ର 6800। ଦେଖୁନ୍, ପୁରାପୁରି ଲେଟେଷ୍ଟ କଲେକ୍ସନ୍ ହେ। ତାର ବାଦେ ଆର୍ ନୂଆ ନୂଆ କଲେକ୍ସନ୍ ଦେଖୁନ୍। ୱାଓ, ପୁରା ଯେନ୍ ହିସାବେ ଶାଢ଼ୀ ହେଇଛେ, ଯଦି ବାଇ ମାନେ ପିନ୍ଧବେ ତ ପୁରା ନୂଆ ଭୁଆସେନ୍ ପାଲଟି ଯିବେ। ଦେଖୁନ୍, ଶାଢ଼ୀ କେନ୍ ହିସାବେ ହେଇଛେ, ଆପଣମାନେ ପୁରା ଭଲସେ ଦେଖୁନ୍, ଏକ ନମ୍ବର କଲେକ୍ସନ୍। ପୁରା ଭଲସେ ଦେଖୁନ୍, ସୁନା ଲେଖେ ଚକ୍ ଚକ୍ କରୁଛେ। ସବୁ ଡିଜାଇନ ଦେଖି ପାରୁଛନ୍। କେତେଟା ଧଡ଼ି ବୁଆଗୋ, ଆଠଟା ଧଡ଼ିରେ ଇ ଶାଢ଼ୀ ହେଇଛେ। ଆପଣମାନେ ଦେଖୁନ୍, ମାଛ୍ କେନ୍ତା ଡିଜାଇନ ହେଇଛେ ଦେଖି ପାରୁଛନ୍। ନର୍ତ୍ତକୀ ମାନଙ୍କର ତାକ ଦିନ ଦିନ, ତାକ ଦିନ ଦିନ ଡାନ୍ସ ଚାଲିଛେ। କେତେ କହୁଛନ୍ ଇଟା? ଇଟା 7500 ଟଙ୍କା। 7500। ତ ଆଜି ଭିଡ଼ିଓକେ ଆପଣମାନେ 10-10ଟା ଲାଇକ୍ କରୁନ୍, ଆର୍ ଯାହିଁ ପାରୁଛନ୍ ତାହିଁ ଭିଡ଼ିଓକେ ସେୟାର କରୁନ୍। ନେକ୍ସଟ ଭେରାଇଟି ଦେଖମା, ଆଉ କାଣା ବାହାରିବା। ୱାଓ, ରାମା ଗ୍ରୀନ୍, ଆପଣମାନଙ୍କର ଦିଲ କି ଧଡ଼କନ ପଲେଇ ଆଇଲା। ଦେଖୁନ୍, ପୁରା ହାର୍ଟବିଟ୍ ବଢ଼ିଯିବା ଇହାଦେ। ଡିଜାଇନ ଫୁଲ୍ ଦେଖବେ ତ ପୁରା ଫିର ଠରି ନାଇଁ ପାରୁନ୍, ସାଙ୍ଗେ ସାଙ୍ଗେ ଟେମ୍ପୁ ବାଟେ ପହଞ୍ଚି ଯିବେ। ଦେଖୁନ୍, ଡିଜାଇନ କେନ୍ତା ହେଇଛେ, ବାନ୍ଧ କାମ ଦେଖି ପାରୁଛନ୍, ଶକ୍ତିମାନଙ୍କ ଚକ୍ରି ଡିଜାଇନ। ଠିକ୍। ୱାଓ, କାମ ଦେଖୁନ୍, ପୁରା ସବୁ କିଛି ଡିଟେଲ ହିସାବେ ଦେଖାମି। ଇଟା କେତେ ଲଗାବେ ଆମକୁ? ଇଟା 8200 ପଡ଼ବା। 8200। ଫୁଲ୍ ରେୟାର କଲେକ୍ସନ୍ ହେ, ଇନ୍ତା କଲେକ୍ସନ୍ ପାଇବାଟା ମହା ମୁସ୍କିଲ ହେ। ଆଚ୍ଛା, ନେକ୍ସଟ କଲେକ୍ସନ୍ ଦେଖମା କାଣା ବାହାରିବା। ଦେଖୁନ୍, ୱାଓ, କାମ ଦେଖୁନ୍, ଜୀବ ଜନ୍ତୁ, ଅରଣ୍ୟ ବନ୍ୟ ସବୁ ଡିଜାଇନ ଇଥି ହେଇଛେ। ଦେଖୁନ୍, ଆପଣଙ୍କୁ ଡାର୍କ କଫି ସାଙ୍ଗେ ସୁନା ଧଡ଼ି ମିଲୁଛେ। ଦେଖୁନ୍, ସିଲ୍କ ଧଡ଼ି, ପାଟ ଧଡ଼ି ନାଇଁ, ସୁନା ଧଡ଼ି ମିଲୁଛେ। ଦେଖୁନ୍, କେନ୍ତା କାମ ହେଇଛେ, ଭଲସେ ଦେଖୁନ୍ ଆପଣମାନେ। ପୁରା ଡିଟେଲ ହିସାବେ ଦେଖାମି, ଗୁଟେ ଗୁଟେ ସୂତାର ଡିଜାଇନ ଦେଖାମି, ଆପଣଙ୍କୁ ପୁରା ଯେନ୍ତା ଭଲ୍ ଲାଗବା। ଦେଖୁନ୍, ଆଚ୍ଛା, ଆଞ୍ଚଲ କାମ ବି ଦେଖିନେଲା, ଫୁଲ୍ ବଡି କାମ ଦେଖମା। ଦେଖୁନ୍, ଇତାର ଦାମ ପୁରାପୁରି ସଠିକ୍ ଦାମ ବତୁନ୍, ଯେନ୍ତା କାହିଁ ନାଇଁ ମିଲେ। ଇଟା 5600 ଟଙ୍କା। 5600? ୱାଓ, ମଜା ଆସିଗଲା ଆଜିର କଲେକ୍ସନ୍ ଦେଖିକିରି। ନେକ୍ସଟ କଲେକ୍ସନ୍ ଦେଖମା ଆଉ କାଣା ବାହାରିବା। ଦେଖୁନ୍, ପୁରା କେନ୍ତା ଦିଶୁଛେ ଦେଖି ପାରୁଛନ୍, ପୁରା କଲର୍ କଲର୍ ଶାଢ଼ୀ ମାନେ ଅଛେ। ଦେଖୁନ୍ ଇ ଶାଢ଼ୀ, ଓ ଭାଇ, ମୁଇଁ ତ ଇ ଶାଢ଼ୀ ଦେଖୁନ୍ ସାର୍ ଦିୱାନା ହେଇଗଲି। ଦେଖୁନ୍ କେନ୍ତା ହିସାବେ କାମ ହେଇଛେ ମେହେନ୍ଦୀରେ। ମେହେନ୍ଦି କଲର୍ ଫେଭରେଟ୍ ହେ। ଏ ତେରିକା। ମୋର୍ ତ ଫେଭରେଟ୍ କଲର୍ ମେହେନ୍ଦି ହେ, ମେହେନ୍ଦି, ସରି, କାଁ ବଲସନ୍, ବ୍ଲୁ କଲର୍। ବ୍ଲୁ କଲର୍ ଦେଖଲେ ପୁରା ମୋର୍ ମନର୍ ମଇନା ଉଡ଼ି ଯାସି, ହେଲେ ମେହେନ୍ଦି କଲର୍ ବି ଭଲ୍ ଲାଗ୍ସି। ଦେଖୁନ୍, କାମ କେନ୍ତା ହେଇଛେ। 5800। ମାତ୍ର? 5000। ନାନୀ, ଇଟା ଠକା ମଡ଼ା ନାଇଁ କରବାର୍ ତ? ନାଇଁ, ନାଇଁ। ଇଏ ବୁଆ ଗୋ, 5800 ଟଙ୍କାରେ ଏନ୍ତା ଶାଢ଼ୀ। ଦେଖୁନ୍, ସ୍କ୍ରିନଶଟ ରଖୁନ୍, ନାନୀ ଘରେ ଠକି ନାଇଁ ପାରନ୍, 5800 ଟଙ୍କା ବତେଇଛନ୍। ଜଲଦି ଜଲଦି ସାଇଡ୍ ନାନୀ, ଜଲଦି ଜଲଦି ସାଇଡ୍ କର, ନେକ୍ସଟ କଲେକ୍ସନ ଆମକୁ ଦେଖ। ତ ନଜର ବିଲକୁଲ ବି ଇଆଡ଼େ ସିଆଡ଼େ ନାଇଁ କରବେ, ନାହେଲେ ବଢ଼ିଆ ବଢ଼ିଆ କଲେକ୍ସନ ମାନେ ପାର ହେଇଯିବା, ସାଙ୍ଗେ ସାଙ୍ଗେ ଦୁସରା ଲୋକ୍ କିଏ ଅର୍ଡର କରିନେବେ, ଫେର୍ ଆପଣଙ୍କୁ ଆଉ ନାଇଁ ମିଲେ, ଆଉ ଷ୍ଟକ୍ ଆଉଟ୍ ବି ହେଇଯିବା। ୱାଓ, ଇଟା ଦେଖୁନ୍, ୱାଓ, ଲାଇଟ୍ ଡାର୍କ କଲର ନାଇଁ? ବଡି କାମ ମୁଇଁ ଆପଣଙ୍କୁ ଦେଖାମି, ଖୁଶ ହେଇଯିବେ। ଦେଖୁନ୍, ଚିତା ବାଘ ଦେହେ ଯେନ୍ତା ଡିଜାଇନ ଥିସି ପୁରା ହେନ୍ତା ହେଇଛେ। ଦେଖୁନ୍, ଚିତା ବାଘ, ଚିତା ବାଘ। ଇଟା କେତେ ଲଗାବେ ଆମକୁ? ଇଟା 5700। 5700। ହେଁ? ବ୍ଲାଉଜ ପିସ୍ କାଣା ଅଛେ ଭାଇ? ଆଚ୍ଛା, ହ୍ୟାଣ୍ଡରେ ୱାର୍କ ନାଇଁ କେଁ? ଠିକ୍, ବଢ଼ିଆ। ନେକ୍ସଟ ଭେରାଇଟି ଦେଖୁନ୍। ତ ଆଜିର ଭିଡ଼ିଓ ଆପଣଙ୍କୁ କେନ୍ତା ଲାଗୁଛେ, ପୁରାପୁରି ଗୁଟେ ବଢ଼ିଆ କମେଣ୍ଟ ମାଧ୍ୟମରେ ଜଣାଉନ୍। ଆଜି ପୁରା ମୋର୍ ମନଟା ବହୁତ ଖୁଶ ଅଛେ, ପୁରା ଏକ୍ସାଇଟମେଣ୍ଟ କଣ୍ଟ୍ରୋଲ କରି ନାଇଁ ହେବାର୍। ଦେଖୁନ୍, ୱାଓ, ଶାଢ଼ୀ ଦେଖୁନ୍, ରାମା ଗ୍ରୀନ୍ କାହାର କାହାର ଫେଭରେଟ୍ ହେ, କମେଣ୍ଟ କରି ପକ୍କା ଜଣାବେ। ଦେଖୁନ୍, ପୁରା ଫୁଲ୍ ବଡିର କାମ। ଆଉ ଇଟା କେତେ ଲଗାବେ ଆମକୁ? ଇଟା 7500। 7500। ଇ ଭିତରେ ଆଉ କିଛି ବାହାରିବା କେଁ? ଆଚ୍ଛା, ହ୍ୟାଣ୍ଡରେ ଖାଲି ୱାର୍କ ରହୁଛେ ନାଇଁ, ମାଛ ଡିଜାଇନ, ବଢ଼ିଆ। ଦେଖୁନ୍, ଆଉ କାଣା ଡିଜାଇନ ବାହାରିବା? ଓ ଭାଇ, ଦେଖୁନ୍, ଇଟା ମେଜେଣ୍ଟା ବୋଲସନ୍ କାଏଁ ଯେ? ମେଜେଣ୍ଟା। ମେଜେଣ୍ଟାରେ ବ୍ଲାକ୍, ଗଜବ କଲର କମ୍ବିନେସନ ହେଇଛେ, ଦେଖିପାରୁଛନ୍। ଆର୍ ଦେଖୁନ୍, ପୁରା କାରିଗରୀ ଦେଖୁନ୍, ଇଟା ବୁନକର ଆଜ୍ଞା ହାତେ ହାତେ ବୁନିଛନ୍, ଆପଣମାନେ ଦେଖିପାରୁଛନ୍ ଡିଜାଇନ କେନ୍ତା ହେଇଛେ। ଦେଖୁନ୍, ମୁଇଁ ଆପଣଙ୍କୁ ପୁରା ଉଣ୍ଡେଇ ଉଣ୍ଡେଇ ଘେସ୍ରି ଘେସ୍ରି ପୁରା ସ୍ଲୋ ମୋସନରେ ଦେଖାମି, କେନ୍ ସୂତା କେନ୍ ବାଟେ ଯାଇଛେ ଆପଣମାନେ ଜାନିପାରବେ। ତ ଦେଖିନେଲେ ସବୁ କିଛି। ଇଟା ଆମକୁ କେତେ ଲଗାବେ? ଇଟା ପଡ଼ିଯିବା। କେତେ? ଇଟା ପଡ଼ିଯିବା 6500। 6500। ଯାହା ହଉ, ମୁଇଁ ଭାବୁଥିଲି ବନେ ମହଙ୍ଗା ହେବା କେଁ ବୋଲି। ତ ନେକ୍ସଟ କଲେକ୍ସନ ଦେଖମା, ଆଉ କାଣା ବାହାରିବା। ଦେଖୁନ୍, ଦମ ଧରନ୍, ଆପଣଙ୍କୁ ପାଟ ଶାଢ଼ୀ ଦେଖା ହେବା, କୁର୍ତ୍ତି ଦେଖା ହେବା, ମିକ୍ସ ପାଟ ଦେଖା ହେବା, ଅରିଜିନାଲ ପାଟ ବି ଦେଖା ହେବା। ଇନ୍ତା ଦାମ ବତା ହେବା, ଇନ୍ତା ଦାମ ବତା ହେବା, କେନ୍ସି ଠାନେ ଆପଣମାନେ ନାଇଁ ପାଇପାରନ୍। ଦେଖୁନ୍, ପାଟ ଶାଢ଼ୀ ଆପଣମାନେ ଭାବବେ, ପାଟ ଶାଢ଼ୀର ଡିଜାଇନ ସମ୍ବଲପୁରୀ ସୂତା ଶାଢ଼ୀରେ ହେଇଛେ। ବଡି ସାଇଡ୍ ଭଲସେ ଦେଖେଇଦେବେ। ଆର୍ ପୁରାପୁରି ଜେନୁଇନ୍ ପ୍ରାଇସ୍ ବତଉନ୍, କେତେ କହୁଛନ୍? 4800। ହେଁ, 4800? 4800। ଦେଖୁନ୍ ଶାଢ଼ୀ କେନ୍ତା। ଇ ଶାଢ଼ୀ ନାନୀ ଆମକୁ କେତେଟା ମିଲିଯିବା? ଆମକୁ କିଛି ନାଇଁ ବି ଚାର୍ ପିସ୍ ତ ଏବେ ମିଲବା। ବର୍ତ୍ତମାନ ମିଲିଯିବା। ତ ସାଙ୍ଗେ ସାଙ୍ଗେ ଚାରଟା ଅର୍ଡର କରୁନ୍, ଚାରଟା ଆପଣଙ୍କୁ ଫଟାଫଟ ମିଲିଯିବା। ବାକିଟା ଟିକେ ୱେଟ୍ କରବାକେ ପଡ଼ବା। ଦେଖମା ଆଉ କାଣା କଲେକ୍ସନ ଭେରାଇଟି ଅଛେ। ଭାଇ ସାହେବ, ୱାର୍କ ଦେଖୁନ୍ କେତେ ବଢ଼ିଆ ହେଇଛେ। ୱାଓ, କୋଣାର୍କ ମନ୍ଦିର ତ ଡିଜାଇନ ଇଛିନ୍ ବହୁତ ଜୋରସୋର ଚଲୁଛେ। ଗ୍ରୀନରେ ମେରୁନ୍, ଦେଖୁନ୍ କାମ କେନ୍ତା ହେଇଛେ। ୱାଓ, ବଢ଼ିଆ କାମ ହେଇଛେ। ଦେଖୁନ୍ ଚକ୍ର ଚକ୍ର ଡିଜାଇନ। ଇଟା କେତେ ଲଗାବେ? ଇଟା ଆସିଯିବା 6800 ଟଙ୍କା। ମାତ୍ର 6800। କଲେକ୍ସନ ଦେଖୁନ୍, କଲେକ୍ସନ ମ୍ୟାଟର ନାଇଁ କରବାର୍, ଇତାର ମାନେ କ୍ୱାଲିଟି ଆପଣମାନେ ଦେଖୁନ୍ କେନ୍ତା ଅଛେ। ବହୁତ ଜବରଦସ୍ତ କ୍ୱାଲିଟି ଅଛେ, ପୁରା ଟଫ୍ କ୍ୱାଲିଟି ହେ। ଦେଖୁନ୍, ରାମା ଗ୍ରୀନ୍ ଫେର୍ ଥରେ ପଲେଇ ଆଏଲା ଛପର ଫାଡ଼କେ। ଦେଖୁନ୍, ଆପଣଙ୍କର ଲାଗି ବ୍ୟାକ୍ ଟୁ ବ୍ୟାକ୍ ଖାଲି ରାମା ଗ୍ରୀନ୍ ଆସୁଛେ। ଇତାର ୱାର୍କ ଆପଣମାନେ ଦେଖୁନ୍, ପୁରା ଭଲସେ ଦେଖୁନ୍, ୱାର୍କର ଲାଇନିଂ ଦେଖୁନ୍ ଆର୍ କଲରର କ୍ୱାଲିଟି ଆପଣମାନେ ଦେଖୁନ୍, ଗୁଟେ ବି ଇଆଡ଼୍ ସିଆଡ଼୍ ନାଇଁ ହେଇ। ସାଙ୍ଗେ ସାଙ୍ଗ ଅର୍ଡର କରୁନ୍, ନାହେଲେ ଷ୍ଟକ୍ ଆଉଟ୍ ହେବା। ଦେଖୁନ୍, ଆପଣଙ୍କୁ ମିଲବାଟା ଫେର୍ ଇମ୍ପସିବୁଲ୍ ହେଇଯିବା, ପସିବୁଲ୍ ନାଇଁ, ଇମ୍ପସିବୁଲ୍ ହେଇଯିବା। ଇଟା 6000। ଭାଇ ସାହେବ, 6000 ଟଙ୍କାରେ ଆସୁଛେ। ଆର୍ ଦେଖୁନ୍, ବଢ଼ିଆ ବଢ଼ିଆ କଲେକ୍ସନ ଅଛେ। ଦମ ଧରୁନ୍, ପାଟ ଶାଢ଼ୀ, ମିକ୍ସ ପାଟ, ସବୁ ଦେଖା ହେବା ଇ ଗୁଟେ ଭିଡ଼ିଓରେ। କୁର୍ତ୍ତି ଲାଗି ଆପଣମାନେ ବହୁତ ଡିମାଣ୍ଡ କରୁଥିଲେ, କୁର୍ତ୍ତି ବି ଦେଖା ହେବା। ଆସିଗଲା ଟି ବ୍ଲୁରେ କୋଣାର୍କ ମନ୍ଦିର ଡିଜାଇନ ଆର୍ ମୟୂରୀ ଡିଜାଇନ। ଦେଖୁନ୍, ଆଞ୍ଚଲର କାମ ଦେଖି ପାରୁଛନ୍, କେତେ ସୁନ୍ଦର ଝୁଟି ୱାର୍କ ହେଇଛେ। ପୁରା ବଡିର କାମ ଦେଖୁନ୍, କେତେ ବଢ଼ିଆ ଲାଗୁଛେ। ଇଟା କେତେ କହୁଛନ୍? ଇଟା ଆସିଯିବା 6500 ଟଙ୍କା। ଆଚ୍ଛା, 6500। ଦେଖୁନ୍ ତ, ଆପଣଙ୍କର ଗାଁ ପଡ଼ା ସହରରେ ଆସିଗଲା ହୋଲସେଲ ଦାମରେ ସମ୍ବଲପୁରୀ ଶାଢ଼ୀ। ନେକ୍ସଟ ଦେଖୁନ୍, ଆର୍ ଗୁଟେ କଲେକ୍ସନ କାଣା ବାହାରିବା। ବ୍ଲୁରେ ରେଡ୍ ଆସିଗଲା, ମୋର୍ ମନର ମଇନା ଉଡ଼ାବାର୍ ଲାଗି କଲର, ବ୍ଲୁରେ ରେଡ୍। ଦେଖୁନ୍ ଶାଢ଼ୀ କେନ୍ତା ହେଇଛେ। ତ ଆପଣଙ୍କର ଫେଭରେଟ୍ କଲର ବ୍ଲୁ କଲର ଆଏ କି ନାଇଁ, କମେଣ୍ଟ କରି ଜଣାବେ। ଦେଖୁନ୍ ଆଞ୍ଚଲର ବାନ୍ଧ କାମ, ବଡି ସାଇଡଟା ବି ଦେଖିଦେମା। ଆର୍ ଇଟା କେତେ କହୁଛନ୍? ଇଟା ଅଛି 6500। 6500 ଟଙ୍କା। ତ ମୁଇଁ ନାନୀଙ୍କର ଟୋଟାଲ କଣ୍ଟାକ୍ଟ ଡିଟେଲ୍ସ ମୁଇଁ ଦେଇ ଦେଇଛେଁ। ତ ଇହାଦେ ଆପଣମାନକୁ ନାନୀଙ୍କର କୁର୍ତ୍ତି କଲେକ୍ସନ ମାନେ ଦେଖା ହେବା। ଦେଖୁନ୍, ଇଟା କେତେ ସାଇଜ୍ ଅଛେ? ଇଟା 40 ସାଇଜ୍। 40 ସାଇଜ୍। ୱାନ୍ ସାଇଡ୍ ହେ? One side. One side ହେ। ବହୁତ ବଢ଼ିଆ। ଦେଖୁନ୍, କାମ କେନ୍ତା ହେଇଛେ। ଆମକୁ ଇଟା କେତେ ଟଙ୍କା ଦିଲା ବେ? ଇଟା 1000 ଟଙ୍କା। 1000 ଟଙ୍କା ନାଇଁ? ଏଥିରେ ଆମେ ଆଉ ଗୁଟେ ଜିନିଷ ବଢିଆ ଇଏ କରସୁଁ। କାଣା? ଏଥିରେ ବ୍ଲାକ୍ କଲର ବଡି ସାଙ୍ଗେ ବ୍ଲାକ୍ କଲର ଅସ୍ତର। ହଁ। ଇଟା ରାମା ଗ୍ରୀନ ର କଲର ସାଙ୍ଗେ ରାମା ଗ୍ରୀନ। ଆରେ ଭାଇ, ବହୁତ ବଢିଆ, ବହୁତ ବଢିଆ। ଆର୍ ଷ୍ଟିଚିଂ ର କ୍ୱାଲିଟି ଆପଣମାନେ ଦେଖୁନ୍, ପାଇପିଂ ୱାର୍କ ବି ହେଇଛେ। ଇତାର ପ୍ରାଇସ୍ ଜଲଦି ବତାବେ? 1000, 1000। 1000 ଟଙ୍କା। ଦେଖୁନ୍ ଭେରାଇଟି ଟିକେ ବଢିଆ ରହେବା। ୱାଓ, ୱାଓ, ପୁରା ସବୁ 1000, 1100। ଟପ୍ କ୍ୱାଲିଟି ହେ। ଇଟା ସବୁ 1000 କେଁ? 1000, ଆଚ୍ଛା। 1100 ଏନ୍ତା ରହେବା। ଆଚ୍ଛା, ଆଚ୍ଛା। ଦାମ କହି କହି ଆମକୁ ଦେଖଉଥିବେ ତ। ହଁ। ନାଇଁହେଲେ ଆମର ଅଡିଏନ୍ସ ଫେର୍ ଗୁପା ହେଇଯିବେ। ଇଟା 1000 ନାଇଁ? 1000। ଆଚ୍ଛା, ଠିକ୍ ହେ। ତ ଯେନ୍ଟା ଭଲ୍ ଲାଗୁଛେ ସାଇଜ୍ ବାବଦରେ ଆପଣମାନେ ଟିକେ ନାନୀକୁ ପଚରି ନେବେ। ଦେଖୁନ୍, 1000 ଟଙ୍କା ପଡ଼ବା। ଦେଖୁନ୍ ଭେରାଇଟି, ଆପଣମାନଙ୍କର ସବୁ ଡିମାଣ୍ଡ ଆଜି ଗୁଟେ ଭିଡିଓରେ କମ୍ପ୍ଲିଟ୍ ହେବା। ଦେଖୁନ୍ କେନ୍ତା କାମ ହେଇଛେ, 1000। ନେକ୍‌ରେ ଦେଖିପାରୁଛନ୍ କେନ୍ତା କାମ ହେଇଛେ, ସବୁ ନାନୀଙ୍କର ନିଜର ଷ୍ଟିଚିଂ ହେ। ଆପଣମାନେ ବେପାର କରବାକେ ଚାହୁଁଛନ୍, ସାଙ୍ଗେ ସାଙ୍ଗେ କଣ୍ଟାକ୍ଟ କରୁନ୍। ଇଟା କେତେ? 1100। 1100 ଟଙ୍କା। ଦେଖୁନ୍, ଫୁଲ୍ ସମ୍ବଲପୁରୀ କପଡ଼ା। ଆର୍ ଇଟା ଟିକେ ପେଚ୍ ୱାର୍କ ହେଇଛେ। ହଁ। ଇଟା କେତେ କହୁଛନ୍? 1100 ଟଙ୍କା। 1100 ଟଙ୍କା। ଠିକ୍, ଦେଖୁନ୍, ପଶାପାଲି କଲେକ୍ସନ୍, ସପ୍ଟା କଲେକ୍ସନ୍। ଇଟା ପେଚ୍ ୱାର୍କ ହେଇଛେ ନା? ଇଟା କେତେ ଲଗାବେ? ଇଟା ବି 1000 ଟଙ୍କା, କେନ୍ଟା 1100 ଟଙ୍କା। ଆଚ୍ଛା, ଇଟା ସ୍ପେଶାଲି ବହୁତ ବଢିଆ ଲାଗଲା। ଇଟା କେତେ କହୁଛନ୍? ଇଟା 1100। 1100। ଦେଖୁନ୍, ସବ୍ ସପ୍ଟା କଲେକ୍ସନ୍। ଇଟା 1000 ଟଙ୍କା। ୱାଓ, ଦେଖୁନ୍, ପଇସା ଉସୁଲ କଲେକ୍ସନ୍। ଆମର ପାଖେ ସବୁ ସାଇଜ୍ ରହିସି, 38ରୁ 48 ତକ୍। ଚଲୋ, ଠିକ୍। 38ରୁ 48 ରହେବା, ଇଟା 1000 ଟଙ୍କାରେ ଆଉ ଗୁଟେ ଦେଖ। ଦେଖୁନ୍, ଆର୍ ଗୁଟେ 1000 ଟଙ୍କାର କଲେକ୍ସନ୍ ଦେଖୁନ୍। ଆରେ ୱାହ, ଇଥି ଦେଖୁନ୍, ନେକ୍‌ରେ ୱାର୍କ ହେଇଛେ, ହ୍ୟାଣ୍ଡର ବର୍ଡରରେ ବି ୱାର୍କ ହେଇଛେ। ଏନ୍ତେ ତ କଲେକ୍ସନ୍ ଭେରାଇଟି ମାନେ ବହୁତଟେ ଅଛେ, ଆପଣଙ୍କୁ କିଛି କିଛି ଆଜି ଦେଖା ହେବା। ଦେଖୁନ୍, ଇ କଲେକ୍ସନ୍ ପୁରା ଭଲସେ ଦେଖୁନ୍। ଇଟା କେତେ କହୁଛନ୍? 1000 ଟଙ୍କା। 1000 ଟଙ୍କା। ଆପଣମାନେ ବେଶୀ କଲେକ୍ସନ୍ ପାଇବାକେ ଚାହୁଁଛନ୍ ତ ଆପଣମାନେ ଫଟାଫଟ ନାନୀଙ୍କ ଷ୍ଟୋରରେ ଭିଜିଟ୍ କରୁନ୍। ଆଡ୍ରେସ୍ ବି ମୁଇଁ ମେନସନ୍ କରିଦେଇଛେ। ଆରେ ୱାହ, ମାଛ ଧଡ଼ି କଲେକ୍ସନ୍। ଇଟା 1300 ଟଙ୍କା ପଡ଼ବା। 1300 ପଡ଼ବା। ପୁରାପୁରି ଆମେ ଧଡ଼ି ଲଗେଇକରି କାମ ହେଇଛେ। ପୁରା ନିଜର ଆଇଡିଆରେ ସବୁ ହଉଛେ ଇଟା। ହଁ। ବଢିଆ। ଦେଖମା ଆଉ କଲେକ୍ସନ୍ ଭେରାଇଟି ମାନେ। ତ ଆପଣମାନେ ଜଲଦି ଜଲଦି ପହଞ୍ଚୁନ୍। ଇ ସବୁ ଯାହା ଦେଖୁଛନ୍ ନାନୀ ନିଜେ ଷ୍ଟିଚିଂ କରୁଛନ୍, ନିଜର ଓନ୍ ପ୍ରଡକ୍ସନ୍ ହେ। ଇଟା କେତେ କହୁଛନ୍? ଇଟା 1300 ଟଙ୍କା। 1300 ଟଙ୍କା। ଦେଖୁନ୍, ସମ୍ବଲପୁରୀ କପଡ଼ା କେତେ ଲାଗିଛେ ଆପଣମାନେ ଦେଖିପାରୁଛନ୍। ଇଟା କେତେ ଲଗାବେ? ଇଟା 1300 ଟଙ୍କା। ବୁଟି ପୁରା। 1300 ନା? ଆରେ ବାহ, ଇଟା ଗୁଟେ କାଏଁ ଡିଜାଇନ ବଲସନ୍? ପୋଟଲି ଡିଜାଇନ। ଆଚ୍ଛା, ପୋଟଲି ଡିଜାଇନ, ଠିକ୍, ଠିକ୍, ଠିକ୍। ଆର୍ ଗୁଟେ ଦେଖୁନ୍। ଇଟା 1000 ଟଙ୍କା। 1000 ଟଙ୍କା? 1000। ମସ୍ତ ଲାଗୁଛେ ଦେଖୁନ୍, ବଢିଆ କଲର ଦିଆ ହେଇଛେ କପଡ଼ା ମାନେ। ଆଉ ଭଣ୍ଡାର ଅଛେ ଆମର। ଭଣ୍ଡାର ହେ, ନାଇଁ କେଁ? ଭଣ୍ଡାର ହେ, ଚଲୋ, ଦେଖୁନ୍। ତ ଇତାର ପରେ ଆମେ ଆଉ କିଛି ନୂଆ କଲେକ୍ସନ୍ ଦେଖମା। ଇଟା କେତେ କହୁଛନ୍? ଇଟା 1400 ପଡ଼ବା। 1400। ହାତେ ବି ଅସ୍ତର ଲଗେଇ। ହାତେ ବି ଅସ୍ତର? ହାତେ ବି। ଆରେ ଭାଇ, ଆମେ ତ ଆଗରୁ ଖାଲି ଏ ଗାଉନରେ ଅସ୍ତର ପାଉଥିଲୁ। ଆରେ ୱାହ, ଇଣ୍ଟରଲକ୍ ବି ହେଇଛେ। ଦେଖୁନ୍। ପିଓର କଟନ ର ପୁରା। କ୍ୱାଲିଟି ଭର ଭର କେ ଏଥି ଦିଆ ହେଇଛେ। ଦେଖୁନ୍, ଇ କଲେକ୍ସନ୍ ଦେଖୁନ୍, ଆପଣମାନଙ୍କୁ ସବୁଆଡ଼େ ଅସ୍ତର ୱାର୍କ ମିଲବା। ଇଟା ତ ବନେ ମହଙ୍ଗା ପଡ଼ବା ଲେଖା ଲାଗୁଛେ। ଇଟା 1500। 1500 ପଡ଼ବା। ଠିକ୍। ଇ କଲେକ୍ସନ୍ ଦେଖଲା ପରେ ଆମେ ନୂଆ କଲେକ୍ସନ୍ ଦେଖମା। 950ରୁ 1500 ଭିତରେ ଆସବା। ଆସବା ନା? ଇଟା କେ ବତେଇ ଦେବେ କେତେ ପଡ଼ବା? ଇଟା 1500 ପଡ଼ବା। 1500। ଦେଖୁନ୍, ଇହାଦେ ଆପଣମାନଙ୍କୁ ଦେଖା ହେବା, ଇଟା କାଣା କହେସନ୍ କିନି? ଇଟା ଡ୍ରେସ୍ ମେଟେରିଆଲ କହେସନ୍, ଡ୍ରେସ୍ ସେଟ୍ କହେସନ୍। ପୁରା ସେଟ୍ ହେ ନାଇଁ? ହଁ। ଠିକ୍ ହେ। ପହଲାଟା ଆମକୁ ଦେଖାବେ, ଆଉ ଦାମ ବି ବତାବେ। ଦାମ ନାଇଁ ବତାଲେ ଆମକୁ ମଜା ନାଇଁ ଲାଗି। ଦେଖୁନ୍, ଇତାର କମ୍ପ୍ଲିଟ୍ ସେଟ୍ ଦେଖୁନ୍, ଇଟା ତାର ଉଡ଼ନି, ଇଟା ତାର ଟପ୍, ଆଉ କାଁ ବଲସନ୍ ଯେ? ଇଟା କୁର୍ତ୍ତି ହେ। ଇଟା କୁର୍ତ୍ତି, ଇଟା ପ୍ୟାଣ୍ଟ। ଦୁପଟ୍ଟା ହେ। ଆଚ୍ଛା, ଉଡ଼ନା ହେ ନାଇଁ? ହଁ, ହଁ। ଇତାର ପ୍ରାଇସ୍ କେତେ ରଖିଛନ୍? ଇଟା 2800 ଟଙ୍କା ପଡ଼ବା, ଏସ୍ ଡିଜାଇନ, 2800। ଏସ୍ ଡିଜାଇନ ନାଇଁ? ହଁ। 2800। ଆଚ୍ଛା, ତ କଲର ମାନେ ଆସିଯିବା। ହଁ, ତ ଆମକୁ ଏନ୍ତା ଉପରୁ ଉପରୁ ଦେଖେଇ ଦଉନ୍ ଆଉ ଦାମ ବତେଇ ଦଉନ୍, କେତେ ପଡ଼ବା? 2800 ଟଙ୍କା। ଆଚ୍ଛା, ଇ ତିନଟା ହଉଛେ 2800। ଆଚ୍ଛା, ଗଲା। ତାର ବାଦେ ଇନୁ? ଇଟା 3500 ଟଙ୍କା। 3500। ବହୁତ ବଢ଼ିଆ ଲାଗଲା ଇତାର ଉଡ଼ନାଟା ଦେଖୁନ୍, 3500। କମ୍ପ୍ଲିଟ୍ ସେଟ୍ ହେ ଦେଖୁନ୍, କମ୍ପ୍ଲିଟ୍ ସେଟ୍ ହେ। କେନ୍ସିଟା ବାକି ନାଇଁ ନ। ଦେଖୁନ୍, ଇତାର, ଇଟା ସେ ଟପ୍ ବଲସନ୍ କେଁ ଯେ? ହଁ, କୁର୍ତ୍ତି ହେ। ବାନ୍ଧରେ ପୁରା କୁର୍ତ୍ତି ହେ। ବଢ଼ିଆ, ବଢ଼ିଆ। ଆଚ୍ଛା, ଇଟା କେତେ ରେଞ୍ଜ ଅଛେ ଇଟା? 3500। 3500। ଇଟା ତାର କଲର ମାନେ। ଆଚ୍ଛା, 3500। ଠିକ୍। ଆଉ ଦେଖାବେ ତ କଲେକ୍ସନ୍ ଟିକେ। ଇଟା ଟିକେ ଉପରୁ ଉପରୁ ଦେଖେଇ ଦଉନ୍। ହଁ। ଇଟା ବି 3500। 3500। ଦେଖୁନ୍, ରାମା ଗ୍ରୀନ୍, ବ୍ଲାକ୍, ବଢ଼ିଆ ଲାଗୁଛେ। ଆରେ ୱାହ, ମସ୍ତ ମ୍ୟାଚିଂ ହେଇଛେ କଲର। ଦେଖୁନ୍, ଇଟା କେତେ କହୁଛନ୍? 3500। 3500। ଆଚ୍ଛା, ଇଟା କେତେ ଲଗାବେ ଆମକୁ? ଟି ବ୍ଲୁ ଆଉ ରେଡ୍ କଲର କମ୍ବିନେସନ୍। ଟି ବ୍ଲୁ ରେଡ୍ କମ୍ବିନେସନ୍ ନାଇଁ? 3500। 3500। ଦେଖୁନ୍, କମ୍ପ୍ଲିଟ୍ ସେଟ୍ ହେ ଇ ସବୁ। ଆର୍ ଦେଖୁନ୍, ୱାଓ, ଇଟା ଟେଢ଼ା ସପ୍ଟା। ଦେଖୁନ୍, ଇ ବାଟେ ଯିବେ ବେଲେ ପୁରା ସ୍ୱର୍ଗକେ ପହଞ୍ଚି ଯିବେ, ଭଗବାନ ଦର୍ଶନ କରିକି ଆଇବେ। ଦେଖୁନ୍, ଇଟା କେତେ ଲଗାବେ? ଇଟା ବି 3500। 3500 ଲଗାବେ। ବଢ଼ିଆ। ତାର ବାଦେ ଆର୍ ଗୁଟା ଦେଖୁନ୍, ମନ୍ ତ ନାଇଁ ମାନବାର୍, ଯେନ୍ତା ଯେନ୍ତା କଲେକ୍ସନ୍ ଭେରାଇଟି ମାନେ ଅଛେ, ଡିଜାଇନ୍ ଦେଖଲା ପରେ ଆର୍ ମନ୍ ନାଇଁ ମାନବାର୍, ଆର୍ ଦେଖତି, ଆର୍ ଦେଖତି ଲେଖା ଲାଗୁଛେ। ଡିଜାଇନ୍ ହେ। କାଏଁ ଡିଜାଇନ୍? ପରଭା ଡିଜାଇନ୍। ପରଭା ଡିଜାଇନ୍। ଆଚ୍ଛା, ଇ ଡିଜାଇନ୍ କେ ପରଭା ଡିଜାଇନ୍ ବୋଲସନ୍ ନାଇଁ? ହଁ। ଆଚ୍ଛା, ମୋର୍ ଘର୍ ଘର୍ ଡିଜାଇନ୍। ଆରେ ବାହ, ମସ୍ତ ଲାଗୁଛେ ଦେଖୁନ୍, ଇତାର ଉନ୍ନିଟା। ଆଚ୍ଛା, ତ ଇଟା କେତେ ବୋଇଲେ? 3200। 3200, ଠିକ୍। ଦେଖୁନ୍, ପିଓର ସମ୍ବଲପୁରୀ। ସୁଚିତ୍ରା। ସୁଚିତ୍ରା ପୁରୀ। ସୁଚିତ୍ରା ପୁରୀ, ଆଗୋ ନୂଆ ନାଁଟେ ଶୁଣିଥିଲି, ବିଚିତ୍ରା ପୁରୀ ନାଁ ଶୁଣିଥିଲି, ସୁଚିତ୍ରା ପୁରୀ। ଆର୍ ତାର ବୁହେନ୍ କେ? ସାନ ବୁହେନ୍ କି ବଡ଼ ବୁହେନ୍? ସାନ ବୁହେନ୍। ଏ ଦାମ ଜଲଦି ଜଲଦି ବତାଅ, ଇନ୍ତା କଲେକ୍ସନ୍। 3500, 3500। ବଢ଼ିଆ। ଆର୍ ଇଟା ସେ କାଁ? ସ୍ୱସ୍ତିକ ଡିଜାଇନ୍। ସ୍ୱସ୍ତିକ ଡିଜାଇନ୍। ଆଚ୍ଛା, ଆଚ୍ଛା। ଇଟା କେତେ ଲଗାବେ ଆମକୁ? 3500। 3500, କମ୍ପ୍ଲିଟ୍ ସେଟ୍। ଦେଖୁନ୍, ପ୍ୟାଣ୍ଟ ପୁଟା ସବୁ ଇଥି ଆଭେଲେବଲ୍ ଅଛେ। ଆର୍ ଦେଖୁନ୍ ଇ କଲେକ୍ସନ୍। ହଲ୍ଦି ଆପଣମାନେ କହୁଥିଲେ, ହଲ୍ଦି କଲର୍ କଲେକ୍ସନ୍ ଦେଖୁନ୍। କମ୍ପ୍ଲିଟ୍ ସେଟ୍, ଉଡ଼ନି, ତାର ପ୍ୟାଣ୍ଟ ଆର୍ ତାର ଟପ୍। 3500? 3400। 3400 ଟଙ୍କା। ଆଗୋ ଦାମ ଶୁନିକିରି କାନ୍ ଭଏରା ହେଇଯାଉଛେ। ଦେଖୁନ୍, ଏ ତରିକା ଦେଖୁନ୍, ଭେରାଇଟି ଦେଖୁନ୍। ୱାଓ, କେନ୍ଟା ନେମି, କେନ୍ଟା ନେମି? ଆଜି ଆପଣଙ୍କୁ ଝୁମରା ନାଇଁ ଲାଗେ, ଦେଖୁନ୍, ଭୋକ୍ ସୋସ୍ ନାଇଁ ଲାଗେ। ଇଟା ଜଲଦି ବତାବେ। ଇଟା 3500। 3500, ଠିକ୍। ଇଟା ବି ପଡ଼ବା? ଇଟା ଟିକେ କଷ୍ଟଲି ପଡ଼ବା। ଟିକେ କଷ୍ଟଲି ପଡ଼ବା? ହଁ, ଇଟା 3800 ପଡ଼ବା। 3800 ପଡ଼ବା। କଲର୍ ମାନେ ଅଛେ। ଦେଖୁନ୍, ବହୁତଟେ ଭେରାଇଟି ଅଛେ। ଇ ସବୁ ଆପଣଙ୍କୁ ମିଲିଯିବା, ସପ୍ କେ ଭିଜିଟ୍ କରୁନ୍। ଆର୍ ଦେଖୁନ୍, ନାନୀ କନେ ଭେରାଇଟି ଭେରାଇଟି କାଁ ବୋଲସନ୍ ଯେ ଇଟା ଉଡ଼ନି ମାନେ ସବୁ ଅଛେ ନାଇଁ? ସମ୍ବଲପୁରୀ ଉଡ଼ନି। କେତେ ରେଞ୍ଜ ଭିତରେ ସବୁ ଇ ସବୁ ଆସିଯିବା? 1000। ସବୁ 1000? 1000। ଯେନ୍ଟା ନେଲେ 1000? ନାଇଁ, ଯେନ୍ଟା ହେଲେ ନାଇଁ, ଇଟା କେ 1000। ଆଚ୍ଛା, ଆଚ୍ଛା, ଆଚ୍ଛା। ମାନେ ଆହୁରି ମହଙ୍ଗାଟା ଅଛେ? ହଁ, ମହଙ୍ଗା। ଆଚ୍ଛା, ଠିକ୍ ହେ। ଆର୍ ସେଟା ଗୁଟେ ମୁଇଁ ଦେଖୁଛି ଯେ କାଣା ବ୍ଲାଉଜ ପିସ୍ ଅଛେ ବୋଧେ? ହଁ, ବ୍ଲାଉଜ ପିସ୍। ଆଚ୍ଛା, ଆଚ୍ଛା, ଟିକେ ଦେଖୁନ୍ ତ କେନ୍ତା ୱାର୍କ ବାଲା କଲେକ୍ସନ୍ ମାନେ ଆଇଛେ। ଦେଖୁନ୍, ବ୍ଲାଉଜ ପିସ୍ ବାଲା ଖୁଜବେ, ଇଟା 80 CM ହେ ତ? ଇଟା 80 ସେଣ୍ଟିମିଟର। ଆଚ୍ଛା, ଇଟା ଫୁଲ୍ ଧଡ଼ି ବାଲା ହେ। ହଁ। ମାଛ ଧଡ଼ି ବାଲା ହେବା? ମାଛ ଧଡ଼ି ବାଲା ଧଡ଼ି ଅଛେ, ପୁରା ମାଛ ଧଡ଼ି ଅଛେ। ଆଚ୍ଛା, ଆଚ୍ଛା। ଇତାର ରେଞ୍ଜ କେତେ ରଖିଛନ୍? ଇଟା 130 ଟଙ୍କା ପଡ଼ବା, ଇଟା 150 ଟଙ୍କା ପଡ଼ବା। ଆଚ୍ଛା। ଏନ୍ତା ପଡ଼ବା। ସବୁ ପଡ଼ବା ନାଇଁ? ଆରେ ଦେଖୁନ୍, ଭେରାଇଟି ମାନେ ଦେଖୁନ୍, ସବୁ କଲର୍ ଆଭେଲେବଲ୍ ଅଛେ। ପିଓର କଟନ ହେ ନାଇଁ? ହଁ, ପିଓର କଟନ। ଆରେ ୱାହ, ଦେଖୁନ୍, ସିଲ୍କର ବ୍ଲାଉଜ ପିସ୍। ଆରେ ୱାହ, ଇଟା 250 ଟଙ୍କା ପଡ଼ବା। 250। ଇଏ ବାଗୋ ଭିଡିଓ କଲା ଦିନୁ ଆଜ୍ ପହଲା ଦେଖିଲି ମୁଇଁ ପାଟର ବ୍ଲାଉଜ ପିସ୍ ଇନେ ଆଭେଲେବଲ୍ ଅଛେ। ହଁ। ଦେଖୁନ୍, ନାନୀ କନେ ଟରକ ଟରକ, ଇଟା କାଁ ବୋଲସନ୍ ଯେ? ଗାଉନ। ଗାଉନ କୁର୍ତ୍ତି ମାନେ ବି ଅଛେ, ଦେଖୁନ୍, ସୁନ୍ଦର ସୁନ୍ଦର କଲେକ୍ସନ୍। ଦେଖୁନ୍, ଇଟା ବି ନାନୀ ଆପଣଙ୍କର ନିଜ ଷ୍ଟିଚିଂ କରଲାଟା? ହଁ, ହଁ। क्या बात है! ତ ମୁଇଁ ତ ସବୁଠାନର ଦାମ ଜାନିଛେଁ, ଇତାର ଦାମ ଟିକେ ଆମକୁ ବତାବେ, କେତେ ପଡ଼ବା? ଇଟା 1400 ଟଙ୍କା। 1400 ଟଙ୍କା? ଦେଖୁନ୍, ଭଏରା ହେଇଯିବା କାନ୍ କୁନା, ଦେଖୁନ୍, 1400 ଟଙ୍କାରେ ଦଉଛନ୍ କଲେକ୍ସନ୍। ତ ଇ ସବୁ ଭେରାଇଟି ମାନେ ଆସୁଛେ, ବହୁତଟେ ଅଛେ। ଆର୍ ଦେଖୁନ୍ ଇ କଲେକ୍ସନ୍, ୱାଓ, ଦେଖୁନ୍, ଇଟା ସେ ଚାଇନିଜ କଟ୍ ବାଲା ନାଇଁ କେଁ? ହଁ। ଉହା! କାଏଁ ବୋଲସନ୍? ଏ ଲାଇନ୍ କଟ୍। ଆଚ୍ଛା, ଆଚ୍ଛା, ଆଚ୍ଛା। ମୁଇଁ ଏତ୍କି ନାଁ ନାଇଁ ଜାନି। ହଁ। ଆଚ୍ଛା, ଇଟା କେତେ ଲଗାବେ ଆମକୁ? 1800 ଟଙ୍କା। ମାତ୍ର 1800 ଟଙ୍କା ପଡ଼ବା। ଦେଖୁନ୍, ଇ କଲେକ୍ସନ୍ ବୁଟି ଡିଜାଇନରେ ନାଇଁ? କେତେ ସୁନ୍ଦର କଲର୍। ୱାଓ, ୱାଓ, ଦେଖୁନ୍, ସବୁ ନିଜର ଷ୍ଟିଚିଂ କରଲାଟେ। ଇ ସବୁ ଭେରାଇଟି ଦରକାର ତ ଆପଣମାନେ ସାଙ୍ଗେ ସାଙ୍ଗେ ନାନୀଙ୍କର ସାଙ୍ଗେ ଡିଲ୍ କରୁନ୍। ଦେଖୁନ୍। 1600 ଟଙ୍କା। ୱାଓ, ପାପା କି ପରୀ ଲେଖେ ଲାଗବେ। ଦେଖୁନ୍ ଭେରାଇଟି। ଆର୍ ଦେଖମା କାଣା ବାହାରିବା। ଦେଖୁନ୍, ଇ ଡିଜାଇନ୍ କଲେକ୍ସନ୍ ଦେଖୁନ୍। କଲେକ୍ସନ୍ ଦେଖୁନ୍, କେତେ ବଢ଼ିଆ ବଢ଼ିଆ ଲାଗୁଛେ। ଠିକ୍। ତ ନାନୀ, ଏଥର ଟିକେ ପଛକେ ଯିମା, ସେ ପଛର ସେକ୍ସନ୍ କେ ଯିମା। ସେଟା ସବୁ ଲାଗୁଛେ ଆମର ଦଦା ଭାଇ ମାନଙ୍କର ଲାଗି ସାର୍ଟ ମାନେ ବାଗିର ଲାଗୁଛେ। ଆଚ୍ଛା, ଦେଖୁନ୍ ତ କାଣା ବାହାରିବା ଖାସ୍ ଲେଟେଷ୍ଟ କଲେକ୍ସନ୍, ଯେନ୍ଟା ବେଶୀ ଚଲୁଛେ? ବହୁତ ସୁନ୍ଦର ସୁନ୍ଦର ସାର୍ଟ ମାନେ ଅଛି। ଆଚ୍ଛା, କେତେ ସାଇଜ୍ ତକ୍ ଆଭେଲେବଲ୍ ଅଛେ? 46 ତକ୍ ଆଭେଲେବଲ୍ ଅଛି। 46 ତକ୍ ଆଭେଲେବଲ୍ ଅଛେ। ହଁ, ଷ୍ଟାଣ୍ଡାର୍ଡ ସାଇଜ୍। ଷ୍ଟାଣ୍ଡାର୍ଡ ସାଇଜ୍ ଅଛି ନାଇଁ? ଦେଖୁନ୍, ରେଞ୍ଜ ବତାବେ କେତେରୁ କେତେ ତକ୍ ଆଏବା? 550ରୁ ଷ୍ଟାର୍ଟ ହେଇଯିବା। 550ରୁ 700? 550ରୁ ଷ୍ଟାର୍ଟ ହେଇଯିବା। ହଁ। 1500, 2000 ତକ୍ ବି। ଆଚ୍ଛା, ପିଓର ହ୍ୟାଣ୍ଡଲୁମ୍। ହଁ, ପିଓର ହ୍ୟାଣ୍ଡଲୁମ୍। ବହୁତ ବଢ଼ିଆ। ଦେଖୁନ୍, ଇ ସବୁ ଭେରାଇଟି ବି ମୋର୍ ଦଦା ଭାଇ କକା ବବା ମାନଙ୍କର ଲାଗି ଆଭେଲେବଲ୍ ଅଛେ। ଢିଲା ମାନେ 750ରୁ ଆରମ୍ଭ। ଆଚ୍ଛା, ଢିଲା 750ରୁ ଆରମ୍ଭ। ଆରମ୍ଭ ହବା। ବଢ଼ିଆ, ବଢ଼ିଆ। 2000, 2200 ତକ୍ ବି। 2000, 2200 ତକ୍ ଆସିଯିବା। ଏଇଟା ମାନେ 550, 600 ରେଞ୍ଜ, 550ରୁ ଷ୍ଟାର୍ଟ। ତ ଦେଖୁନ୍, ଆମେ ମିକ୍ସ ପାଟ କାଁ ହେଲା ଛାଡ଼ମା, ମିକ୍ସ ପାଟ ବି ଇନ୍ ଆଭେଲେବଲ୍ ଅଛେ। ତ କିଛିଟା କଲେକ୍ସନ୍ ଆଜି ଆପଣଙ୍କୁ ଦେଖା ହେବା, ପ୍ରାଇସ୍ ବି ହାଇଲାଇଟ୍ କରା ହେବା। ଦେଖୁନ୍, ଇଟା କାଣା ଅରିଜିନାଲ ପାଟ ହେ କେଁ? ମିକ୍ସ ପାଟ। ଇଟା ମିକ୍ସ ପାଟ, ଟିକେ ଇ ଫାଲୁ ଦେଖେଇଦେବେ। ସାଇନିଂ ଅଛେ ଏତେଟା ଯେ ଅରିଜିନାଲ। ଆରେ ଭାଇ, ଦେଖୁନ୍, ଆପଣମାନେ ଠକେ ନାଇଁ ପଡ଼ବେ, ଇଟା ମିକ୍ସ ପାଟ ହେ। ଇଟା କେତେ ଲଗାବେ ନାନୀ ଆମକୁ? ଇଟା 5000 ଟଙ୍କା। ବେସ୍, ବେସ୍, 5000 ଟଙ୍କା। ଇ ରେଞ୍ଜରେ ତ ଆମକୁ ୱାର୍କ ଦରକାର ଥିଲା। ଆରେ ୱାହ, ଇଟା ସେ ଧଡ଼ିରେ କାମ ସେ ବମକେଇ ୱାର୍କ ହେଇଛେ ନାଇଁ? ହଁ, ବଢ଼ିଆ। କାନ୍ଧ ଦୁଇଟା ମିଶିଛେ। ବଢ଼ିଆ, ବଢ଼ିଆ। ଦୁହି କାମ ଗୁଟେ ଥି ହେଇଛେ। ତେହେରୁ ଦେଖୁନ୍, ଆର୍ ଗୁଟେ କଲେକ୍ସନ୍। ହଲ୍ଦି କଲର୍ ଲାଗି ତ ଯେତ୍କି ଡିମାଣ୍ଡ ହଉଛେ ମୁସ୍କିଲ ହେ। ଇଟା ବି ପଡ଼ବା କେତେ? 5000 ଟଙ୍କା। 5000 ଟଙ୍କା। ଦେଖୁନ୍, ଚହଲ ମଚାଲା ଏରିଆ, ଦୁଲକି ଯିବା, କୁହଲି ଯିବା। ଦେଖୁନ୍, 5000 ଟଙ୍କାର କଲେକ୍ସନ୍। ଦେଖୁନ୍, ମିକ୍ସ ପାଟ କଲେକ୍ସନ୍ ଦେଖୁନ୍। ଆରେ ବାହ, ମିନି ବୁଟି କଲେକ୍ସନ୍। ମିନି ବୁଟି ରୁଦ୍ରାକ୍ଷ, ଇତାର ଆମର ପାଖେ କିଛି ନା ହେଲେ ବି 30-40 ପିସ୍ ଆଭେଲେବଲ୍ କଲର୍। ସବୁବେଲେ ରହୁଛେ? ସବୁବେଲେ। ବହୁତ ବଢ଼ିଆ। ନେକ୍ସଟ ଦେଖୁନ୍, ଇଟା ସବୁ ମିକ୍ସ ଦେଖା ହଉଛେ। ହଁ, ଇଟା ମିନି ବୁଟି ରୁଦ୍ରାକ୍ଷର କଲର୍ ମାନେ। 5500? 5000 ମାତ୍ର। 5000। ହଁ। ଦେଖୁନ୍, ଅନବିଲିଭେବଲ୍ ପ୍ରାଇସ୍ ଆଣ୍ଡ କଲେକ୍ସନ୍ ଦେଖୁନ୍, ହାତ ଛଡ଼ା ବିଲକୁଲ ବି ନାଇଁ କରୁନ୍। ଇଟା ସୁନହେରା ମୌକା ହେ। ଦେଖୁନ୍, 5000 ଟଙ୍କାର ମିନି ବୁଟି କଲେକ୍ସନ୍ ଦେଖୁନ୍, ମିନି ବୁଟି କଲେକ୍ସନ୍। ଆଉ କାହିଁ ଯିବାର ଦରକାର ନାଇଁ, ଗୁଟେ ଛାତ ତଲେ ଆପଣମାନଙ୍କୁ ସବୁ ମିଲୁଛେ। ଇଟା ଗୁଟେ ଦେଖୁନ୍, ସାନ୍ତରା କଲର୍। ଇଟା ବାନ୍ଧ କାମ ହେଇଛେ। ଇଟା ଫୁଲ ଛୋଟ ଟେରାକୋଟା। ପାଟଲି କାମ ହେଇଛେ କି ଫୁଲ ବାନ୍ଧ? ଫୁଲ ବାନ୍ଧ। ଫୁଲ ବାନ୍ଧ ହେ। ଫୁଲ ବଡି ବାନ୍ଧ। ଆଚ୍ଛା, ଆଚ୍ଛା, ଆଚ୍ଛା। ଦେଖୁନ୍, ତ ଇନେ କିଛି ବି ଠକା ବଣା ନାଇଁନ, ସବୁ କିଛି କ୍ଲିୟର ହେ। ଦେଖୁନ୍, ଆଁଚଲ ଥି ବି ଫୁଲ ବାନ୍ଧ ଆର୍ ବଡି ଥି ବି ଫୁଲ ବାନ୍ଧ। ଠିକ୍, ବ୍ଲାଉଜ ପିସ୍ ବି ରହୁଛେ ନାଇଁ? ହଁ। ପୁରାପୁରି, ପୁରା ସଠିକ୍ ଦାମ ବତାବେ। 7500। 7500। ଅରିଜିନାଲ ନାଇଁ ଭାବବେ, ଇଟା ମିକ୍ସ ହେ। ଦେଖୁନ୍ ତ, ଦେଖମା ଆଉ କାଣା ବାହାରିବା। ସବୁ ତ ଦେଖଲା ବେଲକେ ଅରିଜିନାଲ ଲାଗୁଛେ, ପୁରା ଅରିଜିନାଲ ଲେଖେନ୍ ଲାଗୁଛେ। ଦେଖୁନ୍, ଅରିଜିନାଲ ଇନେ ଅଛେ, ଅରିଜିନାଲ ଦେଖା ହେବା, ଦମ ଧରୁନ୍, ସବୁ ଦେଖା ହେବା। ଦେଖୁନ୍, ପୁରା ହରଣ ଗୁରଣ ସମ୍ବଲପୁରୀ ଶାଢ଼ୀ। ଦେଖୁନ୍, ସବୁ ଫର୍ମୁଲା ଏଥି ଅଛେ। ଆପଣମାନେ ପୁରା 100ରୁ 100 ମାର୍କ ପାଇବେ। ଦେଖୁନ୍, କାମ କେନ୍ତା ହେଇଛେ, କାମ ଦେଖୁନ୍। ବ୍ଲାକ୍ ରେ ମେଜେଣ୍ଟା କଲର୍। Magenta plus black. ଆମକୁ କେତେ ଲଗାବେ? 8500। 8500 ଟଙ୍କା। ଦେଖୁନ୍, ଆର୍ ଗୁଟେ ଇଟା କାଣା ନବ କୋଠି କେଁ? ଇଟା ନବ କୋଠି। ୱାଓ, ୱାଓ, ନବ କୋଠି। ଦେଖୁନ୍, ଆପଣମାନଙ୍କର ତମନ୍ନା ପୁରା ହେଇଗଲା, ନବ କୋଠି ପଲେଇ ଆଇଲା ମିକ୍ସରେ। ଇଟା ଅରିଜିନାଲ ନୁହେଁ। ଦେଖୁନ୍, ମିକ୍ସ ହେ। ଇଟା କେତେ ପଡ଼ବା? ଇଟା 8800 ଟଙ୍କା। 8800 ଟଙ୍କାରେ ନବ କୋଠି ମିକ୍ସ ପାଟ ମିଲୁଛେ। ଆର୍ ଗୁଟେ ଦେଖୁନ୍, ଇଟା ସେ ପାଞ୍ଚ କୋଠି? ହଁ। ପାଞ୍ଚ କୋଠି ହେ ନା? ହଁ, ପାଞ୍ଚ କୋଠି ହେ। ଆଚ୍ଛା, ଇତାର ବି କାମ ଦେଖୁନ୍। ପୁରା ଭଲସେ ଦିହି ସାରା ଏନ୍ତା କାମ ମିଲବା ନା? ହଁ। ଆମକୁ ଇଟା କେତେ ଲଗାବେ? 6500। 6500। ଧଡ଼ିର କାମ ଦେଖୁନ୍, ପୁରା ଅରିଜିନାଲ ଧଡ଼ି ଲେଖେନ୍ ଲାଗୁଛେ। ଆର୍ ଦେଖୁନ୍, ୱାଓ, ଇ କଲେକ୍ସନ୍ ତ ଆଇଜ ମୁଇଁ ପହଲା ଦେଖଲି, କାହିଁ ଦେଖି ନାଇଁ ଥାଇ। ଆଚ୍ଛା, ଆର୍ ଭାଗି ଖୋଲି ଦେବେ ଇଟାକେ। ଆର୍ ଦାମ ଜାନମା, ସଠିକ୍ ଦାମ କେତେ ପଡ଼ବା ଯେ? କେତେ? 8500। 8500 ଟଙ୍କା। ଆଚ୍ଛା ନାନୀ, ଆର୍ ପଦେ ଆମକୁ କ୍ଲିୟର କରବେ, ଯାହା ଦାମ ବତଉଛନ୍ କ୍ଲିୟର କି କିଛି ଡିସକାଉଣ୍ଟ ଫେର ହେବା? ନାଇଁ, ଏଟା ଫିକ୍ସ ଦାମ। ପୁରା ଫିକ୍ସ ଦାମ ହେ। ଚଲୋ ଠିକ୍ ହେ, ଆମକୁ ସମସ୍ତଙ୍କୁ ଜାନବାଟା ବହୁତ ଜରୁରୀ ହେ। ଦେଖୁନ୍, ଇ କଲେକ୍ସନ୍, ୱାଓ, ଫୁଲ ବାନ୍ଧ କାମ ହେଇଛେ। ଦେଖୁନ୍, ସିଂହ ସୁହା କେନ୍ତା ଡିଜାଇନ ହେଇଛେ, ଦେଖୁନ୍, ଗଛ ଖୁଁଟ ସବୁ ଡିଜାଇନ ହେଇଛେ। ଇଟା ବି ଦାମ ଜାନମା କେତେ ପଡ଼ବା ଯେ? 8800। 8800। ଡେଜଲିଂ ଆପଣମାନେ ଦେଖୁନ୍, ସାଇନିଂ ଆପଣମାନେ ଦେଖୁନ୍, 8500 ଟଙ୍କା ପଡ଼ବା। ଦମ ଧରୁନ୍, ଦମ ଧରୁନ୍, ପୁହଞ୍ଚିଲାନ, ଆର୍ ବେଶୀ ବାଟ ନାଇନ, ଦୁଇ ପାହା ବୋଲେ ଆମେ ପୁହଞ୍ଚିମା। ଇଟା କେତେ କହୁଛନ୍? 8500। 8500। ଦେଖୁନ୍, ଇଟା ପଡ଼ବା 8500। 8500। ଦେଖୁନ୍, ଆସିଗଲା 7500। 7500। 45 କୋଠି ବାଗି ଲାଗୁଛେ, ବାକି ନୁହେଁ ସେ। ଆପଣମାନେ ଦାମ ଇତାର ଜାନଲେ। ଦେଖୁନ୍, ଇ କଲେକ୍ସନ୍ ପୁରା ନୂଆ ନୂଆ କଲେକ୍ସନ୍। ଇଟା କେତେ କହୁଛନ୍? ଇଟା 8000 ଟଙ୍କା। 8000 ଟଙ୍କା। ଆର୍ ଦେଖୁନ୍, ଇଟା ପୁରା ନୂଆ ଡିଜାଇନ, ପହଲା ଦେଖବାକେ ମିଲଲା, ପୁରା ହାଇଲାଇଟ ୱାର୍କ ହେଇଛେ। ଆପଣମାନେ ଦେଖୁନ୍, ସାଇନିଂ ହଉଛେ। କେତେ କହୁଛନ୍? 8500। 8500। ଦେଖୁନ୍। ଇଟା 7500। 7500। ତ ଇହାଦେ ଆମେ ଅରିଜିନାଲ ଦେଖାମା କି? ହଁ, ଅରିଜିନାଲ। ଅରିଜିନାଲ ଦେଖାମା ନାଇଁ? ହଁ। ଠିକ୍, ତ ଆସିଗଲା ସେ ସମିଆ, ସେ ଘଡ଼ି, ଆମେ ଦେଖମା ଅରିଜିନାଲ। ଓ ଭାଇ, ବିଚିତ୍ରାପୁରୀ। ଆପଣମାନେ ସବୁଠାନେ ଦେଖିଥିବେ 12,000 କି 12,500। ନାନୀ, ଆମକୁ କେତେ ଟଙ୍କାରେ ଦିଲା ବି ଶାଢ଼ୀ? ଏଟା 11,500। ଇଏ ବାଗୋ, 11,500 ଟଙ୍କାରେ? ପିଓର ପାଟ। ଏଟା ମାଛ ଧଡ଼ି। ଇଟା କାଣା ଅରିଜିନାଲ କି କେନ୍ତା? ହଁ, ପୁରା ଅରିଜିନାଲ? ଅରିଜିନାଲ। 11,500 ତ ମୁଇଁ ଏତଲେ କାହିଁ ଶୁନି ନାଇଁ କି ଦେଖି ନାଇଁ। ଏଟାର ବହୁତ ସାରା କଲର ଆଇବା। ବହୁତ କଲର। ଲାଲ କଲର, ଏଟା ଫେଭରେଟ କଲର ହେ ସବକର। ଇଏ ତରିକା ଦେଖୁନ୍। ଆଚ୍ଛା, ଦେଖୁନ୍। ତ ଇତାର କଲର ମାନେ ସବୁ ଆଇବା ନାଇଁ? 11,500? 11,000। ସତେ ନାନୀ, 11,500ରେ ଦେବେ ତ? ହଁ, 11,000। ଚଲୋ, ଠିକ୍ ହେ। ଦେଖୁନ୍, ଇଟା ଦେଖୁନ୍, ବଢ଼ିଆ ଲାଗୁଛେ, ପର୍ପଲ, ବ୍ଲାକ୍, ହ୍ୱାଇଟ୍ ଅଛେ, 11,500। 11,000। ବଢ଼ିଆ। ଆର୍ ଦେଖମା, ଇଟା ଅଶ୍ବିନୀ? ନାଇଁ, ଇଟା ଉତ୍କଳ ଲକ୍ଷ୍ମୀ। ଉତ୍କଳ ଲକ୍ଷ୍ମୀ। ଇଟା ଅରିଜିନାଲ ହେ ନାଇଁ? ଦେଖୁନ୍। ଆଚ୍ଛା, ଇଟା ଦାମ ପଛେ ଜାନମା। ଆର୍ ଇଏ ଦେଖୁନ୍, ତାର ମାନେ ଅଫିସିଆଲ କଲର ଦେଖୁନ୍, ଇଟା ଅରିଜିନାଲ ବିଚିତ୍ରାପୁରୀର 11,500। ତ ଦେଖୁନ୍, ଇ ଶାଢ଼ୀଟା। ଏଟା ପିଓର ପାଟ ଉତ୍କଳ ଲକ୍ଷ୍ମୀ। ଉତ୍କଳ ଲକ୍ଷ୍ମୀର ଅରିଜିନାଲ ପାଟ ଦେଖୁନ୍, ଅରିଜିନାଲ, ପୁରା ଅରିଜିନାଲ ଏ। ତ ଇଟା ଆମକୁ କେତେ ଲଗାବେ? ଆଚ୍ଛା, ବ୍ଲାଉଜ ପିସ୍ ଏନ୍ତା ଲାଇନିଂ ୱାର୍କ ମିଲୁଛେ। କେତେ କହୁଛନ୍ ଇଟା? ଇଟା 15,000 ଆସବା। 15,000 ଟଙ୍କା ପଡ଼ି ଯାଉଛେ। ପୁରାପୁରି ଜାନି କରି ଜେନୁଇନ୍ ପ୍ରାଇସ୍ ବତେଇଛନ୍। ଆର୍ ଦେଖୁନ୍ ଏସ୍ ମଡେଲ କଲେକ୍ସନ୍। ଇଟା ତ କାଣା ହାଫ୍ ଟିସୁ ଏ କେଁ? ନାଇଁ, ଇଟା ପିଓର ପାଟ। ପିଓର ପାଟ ଏ। ହଁ। ଦେଖୁନ୍ ଡେଜଲିଂ କେନ୍ ହିସାବେ ହଉଛେ। ଆଉ ଦାମ ଜାନମା କେତେ କହୁଛନ୍ ନାନୀ ଘରେ? କେତେ? 14,000। 14,000। ଆରେ ୱାହ, ଦେଖୁନ୍ 14,000 ଇନେ ମିଲି ଯାଉଛେ। ଓ ଭାଇ, ଦେଖୁନ୍। ଅଶ୍ବିନୀ ପାଟ। ଅଶ୍ବିନୀ ପାଟ, ଇ କଲରଟା ସବୁଠାନୁ ମାନେ କଷ୍ଟଲି ପଡ଼ସି। ବାକି ଆମେ ଜାନମା ନାନୀଙ୍କ ଷ୍ଟୋରରୁ ଆମକୁ କେତେ ଶସ୍ତାରେ ମିଲବା। କେତେ? ପୁରା ରାଉଣ୍ଡ ଫିଗର 15। 15,000। ଦେଖୁନ୍, ତ ଆଭେଲେବଲ୍ ଅଛେ, ଆପଣମାନେ ସାଙ୍ଗେ ସାଙ୍ଗେ ନାନୀଙ୍କର ସାଙ୍ଗେ ଡିଲ୍ କରୁନ୍। ନେକ୍ସଟ ଭେରାଇଟି ଦେଖମା। ବାବୁ, ଇଟା ଗୁଟେ ମସ୍ତ ଲାଗୁଛେ, ଇଟା ଗୁଟେ କାଏଁ ଡିଜାଇନ ଉପରେ ହେଇଛେ ଇଟା? ଇଟା ପୁରା ଛୋଟ ସପ୍ତା ଉପରେ ପୁରା ଅଛି, ଫୁଲ ବଡି କାମ। କାମ ତ ବହୁତ ହେଇଛେ। ଦେଖୁନ୍, ଓ ଭାଇ, ଦେଖୁନ୍। ପିଓର ପାଟ ନାଇଁ? ହଁ। ଇତାର ସଠିକ ଦାମ ଜାନମା। ଇଟା 16,500। 16,500। ଦେଖୁନ୍, ସପ୍ତା କାମ ହେଇଛେ, ଫିର କେତେ ଛୋଟ ଛୋଟ କାମ ହେଇଛେ। ଦେଖୁନ୍, ସାଙ୍ଗେ ସାଙ୍ଗେ ଅର୍ଡର କରୁନ୍। ଆରେ ୱାହ, ଦେଖୁନ୍, କାମ ଦେଖୁନ୍ କେନ୍ତା ହେଇଛେ। ଇଟା କେତେ ଲଗାବେ? 16,500। 16,500। ଆଉ ବି ବହୁତ କଲେକ୍ସନ ଅଛେ। ଇଟା କାଣା? ଇଟା ପେରେ ପେରେରେ ଅଛେ। ପେରେ ପେରେ ନାଇଁ, ପଟା ମଡେଲ, ପଟା ମଡେଲ କଲେକ୍ସନ। ଦେଖୁନ୍, ଆପଣଙ୍କୁ ମିଲନ ସପ୍ତା କାମ ସାଙ୍ଗେ ପେପର ଡିଜାଇନ ମିଲୁଛେ। ଫୁଲ ବାନ୍ଧ, ଫୁଲ ବାନ୍ଧ କଲେକ୍ସନ ଦେଖୁନ୍। ଇଟା କେତେ ଲଗାବେ? ଇଟା 16,000 ପଡ଼ବା। 16,000 ପଡ଼ବା। ଦେଖମା, ସବୁ କଲେକ୍ସନ ଦେଖମା, ଗୁଟ ଗୁଟ କରି ଦେଖମା, ଚୁନ ଚୁନ କେ ଦେଖମା। ଦେଖୁନ୍, ଆଜିର କଲେକ୍ସନ ଦେଖିକିରି ସତେ ମୁଗେମ୍ବୋ ଖୁଶ ହେଇଗଲା। ଦେଖୁନ୍ ଭେରାଇଟି ପୁରା ଭଲସେ ଦେଖୁନ୍, ପୁରା ସଠିକ ଦାମ ଆପଣମାନେ ଜାନି ପାରବେ କେତେ ପଡ଼ବା ଯେ। ଇଟା କେତେ ଲଗାବେ? ଇଟା ମିଲନ ସାଙ୍ଗେ ଅଛେ ପୁରା ବାନ୍ଧ। ବଢ଼ିଆ, ବଢ଼ିଆ। ତ ଆର୍ 2 ମାସ ରହେଲା ନୂଆଖାଇକେ, ନୂଆଖାଇ ଆଗରୁ ଆପଣମାନେ ଇ ସବୁ କଲେକ୍ସନ ଘିନି ରଖୁନ୍, ଫେର୍ ପଛେ ନାହେଲେ ଦାମ ବଢ଼ବା, ବହୁତ ବଢ଼ବା, ପୁରା ଆକାଶକେ ଛୁଇଁବା। ଏବେ ତ ଶସ୍ତା ଅଛେ। ନେକ୍ସଟ କାଣା ବାହାରିବା? ଇ ଭିତରୁ ଆମେ ଦେଖମା, ଦେଖମା କେନ୍ଟା ଦେଖାବେ ଯେ ନାନୀ ଘରେ। ଦେଖୁନ୍, ଖାଲି ସପ୍ତା ଉପରେ। କଲେକ୍ସନ ଅଛି। ଭାଇ, ଦେଖୁନ୍, ଆରେ ଦେଖୁନ୍, ପାଟର କଲେକ୍ସନ ଦେଖୁନ୍, କେତେ ସାରା ଅଛେ। ଗୁଟେ ଭିଡିଓରେ ଦେଖେଇ ନାଇଁ ହୁଏ, ପୁରା ଆପଣମାନେ ବୋର ହେଇଯିବେ, ଭିଡିଓ ବହୁତ ଲମ୍ବା ହେଇଯିବା। ଦେଖୁନ୍, ନୂଆ କଲେକ୍ସନ। ଇଟା କେତେ କହୁଛନ୍? ଇଟାର ଦାମ ଆସିଯିବା। କେତେ ଲଗାଉଛନ୍? ପୁରା ସଠିକ ଦାମ ବତଉନ୍। ଇଟାର ଦାମ ଆସିଯିବା 16,000। 16,000 ପଡ଼ବା। ଠିକ୍। ତ ଆଉ ବି କେତେଟା କଲେକ୍ସନ ଅଛେ ନାନୀ, ଫଟାଫଟ ଫଟାଫଟ ଜଲଦି ଦେଖାବେ। ଭିଡିଓ ଲମ୍ବା ଆମେ ବେଶୀ ନାଇଁ କରୁଁ, ନାହେଲେ ସବୁ ଫେର୍ ବୋର ହେଇଯିବେ। ଇଟା ଆମକୁ କେତେ ଲଗାବେ? ଇଟା 14,500 ଟଙ୍କା। 14,500। ଦେଖୁନ୍, ସବୁ କଲେକ୍ସନ ଭଲସେ ଦେଖୁନ୍। ୱାଓ, ବଢ଼ିଆ ଲାଗୁଛେ ଇ କଲେକ୍ସନ। ଦେଖୁନ୍, ପୁରା ଫିଲ୍ମ ଷ୍ଟାର କଲେକ୍ସନ। ଇଟା କେତେ ଲଗାବେ? 14,800 ଟଙ୍କା। 14,800। ଯାହା ଦେଖୁଛନ୍ ସବୁ ଅରିଜିନାଲ ଏ, ଗୁଟେ ବି ମିକ୍ସ ଇନେ ନାଇନ। ଦେଖୁନ୍, ଇ କଲେକ୍ସନଟା ବହୁତ ବଢ଼ିଆ ଲାଗୁଛେ। ମୁଇଁ ଦୁସରା ଠାନେ ଡିଟୋ ଇ ଶାଢ଼ୀ ଦେଖିଛେଁ, ଆଉ ଦାମ ବି ମୋର୍ ସୋର୍ ଅଛେ କେତେ କହିଥିଲେ। ଆମେ ଇନୁ ଜାନମା କେତେ ପଡ଼ବା ଯେ। ଦେଖୁନ୍, ଇ ଶାଢ଼ୀ ପୁରା ଭଲସେ ଦେଖୁନ୍, କେତେ କହୁଛନ୍? ଏ 13,800 ଟଙ୍କା। 13,800 ଟଙ୍କା। ଦେଖୁନ୍, ପୁରାପୁରି ରେୟାର କଲେକ୍ସନ ଦେଖୁନ୍, ୟୁନିକ୍ କଲେକ୍ସନ। ଆପଣମାନେ ଯାହା ଦେଖୁଛନ୍ ସବୁ ନୂଆ ଏ। ଦେଖୁନ୍, ଗୁଟେ ଇନେ ଜୁନା କଲେକ୍ସନ ନାଇନ କି ରନିଂ କଲେକ୍ସନ ନାଇନ। କାମ ଦେଖୁନ୍, ଯାହା ଦେଖବେ, ଘିନବେ, ପିନ୍ଧବେ, ସବୁ ନୂଆ। ଇଟା ପୁରା ଦଗ କରୁଛେ, ପୁରା ହାଉ କରୁଛେ। ଆର୍ କାଁ ବୋଇଲାନି? 15,000। 15,000 ରାଉଣ୍ଡ ଫିଗର। ଚାଲ, ଫେର୍ ନାନୀ, ଇନକେ କଷ୍ଟମର ଆଇଲା ପରେ ଫେର୍ କାଏଁ ଟ୍ୟାକ୍ସ ଫ୍ୟାକ୍ସ ନା ଲାଗି ଯାଏ ତ? ନାଇଁ, ଟ୍ୟାକ୍ସ। ଠିକ୍, ଠିକ୍। ସମ୍ବଲପୁରୀ ଦେଶୀ ଜିନିଷ, ଆମେ ବି ଦେଶୀ ଲୋକ। ଚାଲ, ବହୁତ ବଢ଼ିଆ। ତ ଇଟା ହିଁ ଆମକୁ ଦରକାର। ଆର୍ ଇଟା ଗୁଟେ ଦେଖୁନ୍, ଇଟା ଗୁଟେ କାଏଁ ଫୁଲ୍ ଏ ଯେ କି ଏନେ ମୁଇଁ ଜଣା ନାଇଁ ପଡ଼ବା। ହାଫ୍ ଟିସୁ ଟିଏ। ଇଟା ହାଫ୍ ଟିସୁ ଏ? ହଁ। ଇଏ ବାଗୋ ଦେଖସି ଭଲସେ। ଆଚ୍ଛା, ହାଫ୍ ଟିସୁ ଏ। ଦେଖୁନ୍, କାମ କେନ୍ତା ହେଇଛେ। ଦେଖି ପାରୁଛନ୍? ରାନୀ କଲର ଏ ନା? ହଁ, ରାନୀ କଲର। ଆଚ୍ଛା। ୟେଲୋ ଆଉ ରାନୀ କଲର। ୟେଲୋ ରେ ରାନୀ, ଇଏ ମାନେ ୟେଲୋ ବି ଫେଭରେଟ ଏ ଆଉ ରାନୀ ବି ଫେଭରେଟ ଏ, ଦୁଇଟା ଏକା ସାଙ୍ଗେ। ସୁନ୍ଦର କଲର। ସୁନ୍ଦର କଲର, ସୁନ୍ଦର କଲର। କେତେ ଲଗାବେ ଆମକୁ? ଇଟା 13,500। ମାତ୍ର 13,500। ଆପଣମାନେ ସବୁ ଶୁଭ ଜାଗାରେ ବ୍ୟବହାର କରିପାରବେ। ତେହେରୁ ଦେଖୁନ୍, ଆରେ ୱାହ, ଇଟା ବି ଅରିଜିନାଲ ପାଟ? ଇଟା ଅରିଜିନାଲ ପାଟ ମାନେ ସବୁ। ଆରେ ଏଥିରେ କାମ ହେଇଛେ, ଏଥିରେ ମିନି ବୁଟି କାମ। ଆଚ୍ଛା, ମାନେ କାମ ଟିକେ କମ ହେଇଛେ ନାଇଁ? ହଁ। ତ କେତେ ତକ୍ ପଲେଇ ଆଇବା ଇ ଶାଢ଼ୀଟା? 12,800 ଟଙ୍କା। 12,800 ଟଙ୍କାରେ ହାଫ୍ ଟିସୁ ଏ ନାଇଁ? ହାଫ୍ ଟିସୁ। ଦେଖୁନ୍, କେତେ ବଢ଼ିଆ ଲାଗୁଛେ। 12,000 କେତେ ବୋଇଲେ? 800 ଟଙ୍କା। 800 ଟଙ୍କାରେ ମିଲୁଛେ। ଓ ଭାଇ, ପୁରା ମିଲ୍କି ହ୍ୱାଇଟ୍ ଦେଖୁନ୍, କେତେ ସୁନ୍ଦର ଲାଗୁଛେ। ପୁରା ଅଫିସ କାମ କରୁଛନ୍, ତାହାକୁ ବହୁତ ବଢ଼ିଆ ଲାଗ୍ବା। ଦେଖୁନ୍, ଏଇଟା ସେ ପୁତଲି ଡିଜାଇନ ନାଇଁ? ପୁତଲି ଡିଜାଇନ। ପୁତଲି ଡିଜାଇନ ହେଇଛେ। ବହୁତ ସୁନ୍ଦର ହେଇଛେ। ବମକେଇ ସାଙ୍ଗେ ପୁତଲି ଡିଜାଇନ। ଆର୍ ଇଟା କେତେ କହୁଛନ୍? ଇଟା ଆସିଯିବା 10,500 ଟଙ୍କା। 10,500। କ୍ୱାଲିଟି ଏକଦମ ଟ୍ରଷ୍ଟେଡ ହେ, ଆପଣମାନେ ଆଁଖ୍ ଲୁମିକିରି ନଉନ୍। Pure quality. Wow, ଦେଖୁନ୍, ସେ ପ୍ୟାରଟ ଗ୍ରୀନ। ନା। ପ୍ୟାରଟ ଗ୍ରୀନ ନା? ପ୍ୟାରଟ ଗ୍ରୀନ। ଇଟା କେତେ କହୁଛନ୍? ଇଟା ବି ହେନ୍ତା, ସବୁ 10,500, 11,500। ଇଟା ଆଉ ଟିକେ ଇଏ କ୍ୱାଲିଟିର, ଇଟା ଆସିଯିବା 12,000 ଟଙ୍କା। ଇଟା 12,000, ଠିକ୍। ଇଟା ଗୋଟେ ପାଚଲା ଲେମ୍ବୁ କଲର। ପାଚଲା ଲେମ୍ବୁ। ପାଚଲା ଲେମ୍ବୁ କଲର। ଆଚ୍ଛା, ଲେମନ ଗ୍ରୀନ ନା କାଁ? Lemon yellow. Lemon yellow. ହଁ। ଇଟା ଆସିଯିବା 10,500। 10,500। କାମ ଦେଖୁନ୍ ଆପଣମାନେ, ପୁରା ମନ ଲୁଭେଇ ଯାଉଛେ। ଆର୍ ଦେଖୁନ୍ ଇ କଲେକ୍ସନ। ଧଡ଼ି ସପ୍ଟା, ପିଓର ପାଟରେ ଧଡ଼ି ସପ୍ଟା। ଇ ପ୍ୟାଟର୍ନରେ ମିକ୍ସଟା ଆମକୁ ଦେଖବାକେ ବହୁତଟେ ମିଲସି। 6500, 6000 ଭିତରେ ମିଲି ଯାଏସି। ମିଲି ଯାଏସି। ହଁ। ବଟ୍ ଇଟା ଅରିଜିନାଲ ହେ। ଇଟା ପିଓର ପାଟ ହେ। ଆଚ୍ଛା, ଇଟା କେତେ ଲଗାବେ? ଇଟା 9800 ଟଙ୍କା। 9800। ଆର୍ ଦେଖୁନ୍, ଟି ବ୍ଲୁରେ ମିଲୁଛେ ଅରିଜିନାଲ ପାଟ। ଦେଖୁନ୍ ଇତାର କାମ। ଇଟା କେତେ କହୁଛନ୍? ଇଟା 14 ପଡ଼ବା। 14,000 ପଡ଼ବା। ଫୁଲ୍ ଆଫୋର୍ଡେବଲ୍ ପ୍ରାଇସ୍ କଲେକ୍ସନ୍। ଦେଖୁନ୍, ଆଉ ବି କଲେକ୍ସନ୍ ଦେଖମା ଯାହା ଅଛେ। ତ ଆପଣମାନେ ଡିମାଣ୍ଡ କରୁନ୍, ଆପଣମାନକୁ କେନ୍ ଭେରାଇଟି ଦେଖବାର ଅଛେ, ସେତାର ଉପରେ ଭିଡିଓ ବହୁତ ଜଲଦି ଅପଲୋଡ ହେବା। ଦେଖୁନ୍ ଇ ସବୁ ଭେରାଇଟି, ଦେଖୁନ୍ କେତେ ସୁନ୍ଦର ପଶାପାଲି କାମ ହେଇଛେ। ୱାଗୋ, ଇଟା ମିଲନରେ କାମ ହେଇଛେ ନାନୀ, ଇଟା ଟିକେ ଭଲସେ ଦେଖିଦେବେ ତ, ବଢ଼ିଆ ଲାଗୁଛେ। ଦେଖୁନ୍, ଯେନ୍ତା ହିସାବେ ଡିଜାଇନ ହେଇଛେ, ଆପଣମାନେ ଆଉ ଠରି ନାଇଁ ପାରନ୍। ଟେମ୍ପୁ ଟୁମ୍ପା, ସାଇକେଲ ସୁଇକେଲ ଯେନ୍ଟା ପାଇବେ, ସାଙ୍ଗେ ସାଙ୍ଗେ ହେତି ବସିକିରି ପହଞ୍ଚି ଯିବେ। ଦେଖୁନ୍, କାମ ଦେଖୁନ୍ କେନ୍ତା ହେଇଛେ। ଆର୍ ଦାମ ବି ବତା ହେବା ଆପଣମାନକୁ। ଇଟା କେତେ ପଡ଼ବା ଯେ? ଇଟା 15,800 ଟଙ୍କା। ୱାଗୋ, 15,800। କାମ ଯେତ୍କିରି ହେଇଛେ, ଦାମ ତ ପୁରାପୁରି ଶସ୍ତା ଅଛେ। ଦେଖୁନ୍, ଆର୍ ଦେଖୁନ୍, ତ ଇ ସବୁ କଲେକ୍ସନ ରହେଲା। ଅଧିକା କଲେକ୍ସନ ଆପଣମାନଙ୍କୁ ମିଲବା, ଆପଣମାନେ ଭିଜିଟ କରୁନ୍, ନାହେଲେ ନାନୀକୁ ଆପଣମାନେ ଅନଲାଇନ ଅର୍ଡର କରୁନ୍। ଇଟା ଫାଇନାଲ କର୍ମା, ଇଟାକେ ଭଲସେ ଦେଖେଇ ଦଉନ୍। କେତେ ପଡ଼ବା ଯେ? ଦେଖୁନ୍, ଶାଢ଼ୀ ଦେଖୁନ୍, ଅରିଜିନାଲ ପାଟ ଏ। ୱାଓ, ମ୍ୟାରେଜ ପାର୍ଟି ମାନକେ ପିନ୍ଧି ନେଇଛନ୍ ବେଲେ ସବ୍ ପଚରଉଥିବେ, କେନୁ ଇ କଲେକ୍ସନ ଆନଲେ, ବହୁତ ବଢ଼ିଆ ଲାଗୁଛେ। ଦେଖୁନ୍, ଶାଢ଼ୀ ଏନ୍ତା ହିସାବେ ହେଇଛେ। ୱାଓ, ତ ଇଟା କେତେ କହୁଛନ୍? 15,000 ପଡ଼ି ଯାଉଛେ। ତ ନାନୀ, ଭିଡିଓକେ ଇନେ ୱେଟ୍ କର୍ମା, ଆଉ ଆମର ୟୁଟ୍ୟୁବ୍ ଫ୍ୟାମିଲିକୁ କାଣା ମେସେଜ ଦେବାକେ ଚାହେବେ? ଆସୁନ୍, ଆମର ପାଖେ ଆସୁନ୍, ଦେଖୁନ୍, ଆମର କେନ୍ତା ଭେରାଇଟି ରହୁଛେ, କେନ୍ତା କ୍ୱାଲିଟି ରହୁଛେ, ସବୁ ଦେଖୁନ୍, ରେଟ୍ ଦେଖୁନ୍। ଆଉ ଆମର ସପ୍ ଅଛେ ଇନ ବୁଢ଼ା ରଜାରେ, ମେନ୍ ରୋଡ ଉପରେ ଅଛେ। ଆପଣମାନଙ୍କୁ କିଛି ବି ପାର୍କିଂ ମାର୍କିଂର ଅସୁବିଧା ନାଇଁ ହୁଏ। ଆସୁନ୍, ଭିଜିଟ୍ କରୁନ୍, ଦେଖୁନ୍, ଆମର ସାଙ୍ଗେ ମିଶୁନ୍, ଆମର ପରଚେଜ କରୁନ୍। ଆଉ ଆମର ଆଶିଷ ଭାଇ, ତାଙ୍କର ଚ୍ୟାନେଲକେ ବହୁତ ସବସ୍କ୍ରାଇବ କରିଦଉନ୍, ସେୟାର କରିଦଉନ୍। ବହୁତ ବଢ଼ିଆ ନାନୀ, ସ୍ମାଇଲଟା ମତେ ବହୁତ ବଢ଼ିଆ ଲାଗଲା, ପୁରା ଫ୍ରେଣ୍ଡଲି ଲାଗଲା ମତେ। ଠିକ୍ ତ ନାନୀ, ଏଥର ମତେ ବିଦାୟ ଦଉନ୍। ନେକ୍ସଟ ଭିଡିଓରେ ବହୁତ ଜଲଦି ଆପଣଙ୍କ ସହିତ ଭେଟଘାଟ ହେବା। ଜୁହାର ନାନୀ।